ହଁ। କଟନ ଶାଢ଼ୀ ଆମର ପାଖେ ଦେଖୁନ୍, 700 ଟଙ୍କାରୁ ଷ୍ଟାର୍ଟ ହଉଛେ। 700 ଟଙ୍କାରୁ ଷ୍ଟାର୍ଟ? 700 ଟଙ୍କାରୁ ଷ୍ଟାର୍ଟ ହେସି 12 ହାତୀ ଶାଢ଼ୀ। ଆମର ପାଖେ ଯେତେ ବି ଶାଢ଼ୀ ମିଲସି, କେନ୍ସିଟା ଛୋଟ ଶାଢ଼ୀ ଆମେ ନାଇଁ ରଖୁ। ମିନିମମ୍ ଲେନ୍ଥ ହଉଛେ 12 ହାତ। 12। ଇଟା ଦେଖୁନ୍, ଲେଟେଷ୍ଟ ଡିଜାଇନ ଅଛେ। ଆକାଶ ଛତା। ଆକାଶ ଛତା ଦେଖୁନ୍। କେନ୍ତା ଲାଗୁଛେ ପିଓର ଡିଜାଇନ। ଅରିଜିନାଲ ଯେନ୍ଟା ସେଲିବ୍ରିଟି ପିନ୍ଧଲା, ଇଟା ତାର କଲର, ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡି ଦେଖୁନ୍। ଇ ଶାଢ଼ୀ ବି ଗୁଟେ ଆମର ମାନେ ବହୁତ ବିକ୍ରି ହେସି। 3300 ଟଙ୍କା। 3300 ଟଙ୍କା? ହଁ। ଇଟା ସପ୍ତାଟା ରହେବା। ହଁ। ପୁରା ବଡି ସାରା ଛୋଟ ଛୋଟ ସପ୍ତା। ଟିକଲି ସପ୍ତାଟା ରହେବା। ପାଟ ପିନ୍ଧଲା ବାଗିର। ପୁରା ପାଟର ଫିଲ୍ ଆସବା ଦେଖୁନ୍। ଏ ବ୍ଲାଉଜରେ ୱାର୍କ ଲାଗେ। ଇହାନି ବହୁତ ପସନ୍ଦ କରୁଛନ୍ ବ୍ଲାଉଜ। ତାର କପଡ଼ା ବି ପୁରା 120 ରୁ ବି ମଶ୍ଚରାଇଜ। ବହୁତ ବଢିଆ ଲାଗୁଛେ। ନାନୀ ଯେନ୍ ପିନ୍ଧିଛନ୍, ହେଇ ଶାଢ଼ୀ ପୁରା ଆକୁରେଟ ଶାଢ଼ୀଟା। ଏଟା ଫୁଲ ଟିସୁ। ଆମର ଷ୍ଟାର୍ଟ ହେଇଯାଏସି 18-19 ହଜାର। 18-19 ହଜାର, ସେଥିଲାଗି ତ କୁହା ହଉଛେ ପାଟ ଶାଢ଼ୀର ସ୍ପେଶାଲିଷ୍ଟ। ହଁ, ଏଟା ସବୁ ପାଟ ଯେନ୍ ବୁନା ହେସି, ହାର୍ଡର ଶାଢ଼ୀ। ହାର୍ଡର ଶାଢ଼ୀ। ପୁରା ପାଟ ପିନ୍ଧଲା ବାଗିର ଫିଲ୍ ଆସେ। ଧଡ଼ିରେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ପହଞ୍ଚିଛେଁ ସମ୍ବଲପୁରକେ, ସମ୍ବଲପୁରୀ ଶାଢ଼ୀର ଭିଡିଓ ବନେଇ। ଆଉ ଆଜି ଯେନ୍ ଜାଗାକେ ପହଞ୍ଚିଛେଁ, ଆପଣମାନେ ଭାବି ବି ନାଇଥିବେ ଏନ୍ତା ଜାଗା ଗୁଟେକେ। ତ ଆଜି ପହଞ୍ଚିଛେଁ, ଆପଣମାନେ ଜାନିଥିବେ ପାଟ ଶାଢ଼ୀର ସ୍ପେଶାଲିଷ୍ଟ ସାଞ୍ଚି ମେହେର ହ୍ୟାଣ୍ଡଲୁମ୍କେ, ତାକର ଯେନ୍ ଦୁକାନ ଅଛି ତାକର ଘରକେ ଆସିଛେଁ। ଆଉ ଆଜିକା ଯେନ୍ ଯେନ୍ ଭେରାଇଟି ଦେଖବେ, ଦେଖା ହେବା ଶାଢ଼ୀ ମାନେ ଆପଣମାନେ କେବେ ଦେଖି ନାଇଥିବେ। ତ କେନ୍ତା ଶାଢ଼ୀ ଅଛେ, କାଣା ଅଛେ, ଚାଲୁନ୍ ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ବଢିଆ ବଢିଆ ଶାଢ଼ୀ ମାନେ ଦେଖବେ, ଆଣ୍ଟିକ୍ ଡିଜାଇନ ମାନେ ଦେଖବେ ୱିଥ୍ ପ୍ରାଇସ୍। ତ ଚାଲୁନ୍ ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ସମ୍ବଲପୁରରୁ ସମ୍ବଲପୁରୀ ଶାଢ଼ୀ। ତ ଇଣ୍ଟ୍ରୋଡକ୍ସନ ତ ମୁଇଁ ସବୁ ଏଇଟା ଜାଣିନେମି, ଯାଉଁ ଦାଦାନୁ ଡାଇରେକ୍ଟ ପଚରାମା, କେନ୍ତା କେନ୍ତା ଭେରାଇଟି ରଖସନ୍, କାଣା ରଖସନ୍, ସବୁ ପ୍ରପର ଆଡ୍ରେସ ପଚରାମା। ଆଉ ଦାଦା, ନାନୀ, ସ୍ୱାଗତ ଆମର ଚ୍ୟାନେଲକେ ପହଲା। ସମସ୍ତଙ୍କୁ ବହୁତ ବହୁତ ଜୁହାର। ହଁ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ରେମୁଣ୍ଡା ବ୍ଲଗର ସବୁ ଦର୍ଶକ ମାନଙ୍କୁ ବହୁତ ଶୁଭେଚ୍ଛା, ଅଭିନନ୍ଦନ ଆଉ ଜୁହାର। ଆଉ ଫାର୍ଷ୍ଟ ଟାଇମ୍ ଆମର ବ୍ଲଗ ଏଇଟା ଆସିଛେ। ଆମର ଚ୍ୟାନେଲ ମାଧ୍ୟମରେ ଆପଣଙ୍କର ତ ପହଲା ଏଇଟା। ହଁ। ଆଉ ଆଜିକା କେନ୍ତା କେନ୍ତା ଭେରାଇଟି ଦେଖମା, ଆଉ ଆପଣଙ୍କର ନୁ କାଣା କାଣା ମିଲସି, ଯେନ୍ ମାନେ ତ ନୂଆ ଜୁଡ଼ିଛନ୍ ତାକର ଲାଗି ଗୁଟେ ଇନଫରମେସନ ଟିକେ ଦେଇ ଦଉନ୍, ଯେନ୍ ମାନେ ତ ଜାନିଥିବେ, ଜାନିଥିବେ। ହଁ। ଆଉ ଆପଣ କାଣା କାଣା ବିକସନ୍, ଆପଣଙ୍କୁ ଟିକେ ହୋମ୍ ଟୁର୍ ଦେଇ ଦଉନ୍, ଆଉ ଇ ଶାଢ଼ୀ ମାନେ କେନ୍ତା ହିସାବେ ପଠାସନ୍, କେନ୍ତା ହିସାବେ ଲୋକ୍ ସପିଂ କରିପାରବେ, ସେଟା ବି ଟିକେ। ଆମର ଅନଲାଇନ ବି ଯାଏସି, ଅନଲାଇନ ଯାଏସି, ଯେନ୍ଟା ଆମର ସ୍ପିଡ ପୋଷ୍ଟ ମାଧ୍ୟମରେ ଯାଏସି। ହଁ। ଆଉ ବାକି ଆମର ଅଫଲାଇନ ଘରକେ ବି ଆସିକରି ଦେଖିକରି ନେଇ ପାରବେ। ଅଫଲାଇନଟା ବେଶୀ ସୁବିଧା, ଅନଲାଇନ ବି ଯାହାକେ ସୁବିଧା ଲାଗୁଛେ, ବି ଯାହାକେ ସୁବିଧା ନେଇ ପାରବେ। ଇହାନ୍ ଯେନ୍ ଆଗକେ ଯେନ୍ ଶାଢ଼ୀ ଦେଖାବା, ସେଟା ସ୍କ୍ରିନଶଟ କରି ପଠାବେ ଆପଣଙ୍କ ଯେନ୍ ସ୍କ୍ରିନ୍ ଉପରେ ଦିଆଯାଇଥିବା ନମ୍ବରରେ। ହଁ। ହେ ନମ୍ବରରେ ପଠେଇକରି ଅର୍ଡର କଲେ ବି ସେଟା ପଠାସନ୍। ହଁ। ଆଉ ଯେନ୍ ମାନେ ଘରକେ ଭିଜିଟ କରବେ, ତାଙ୍କର ଲୋକେସନ ଟିକେ ବତେଇ ଦଉନ୍, ଆପଣଙ୍କର ଘରର ଲୋକେସନ। ଆମର ଏଇଟା ଘରଟା ଅଛେ ସମ୍ବଲପୁରର ସେଣ୍ଟ ଜୋନ୍ ସ୍କୁଲର ସାମ୍ନା ଗଲିରେ। ସ୍କୁଲର ପୁରା ଗେଟ୍ ସାମ୍ନାକେ ଆସବେ, ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ, ହଁ। ଆଉ ଡାଇରେକ୍ସନ ବି ଦିଆ ହେଇଛେ। ଆଉ ଡାଇରେକ୍ସନଟା ବି ଇହାନି ଆପଣଙ୍କୁ ବତେଇ ଦଉଛେ, କେନ୍ ଡାଇରେକ୍ସନରେ ଆପଣମାନେ ଆସବେ ଯେ। ଆପଣଙ୍କୁ ପ୍ରପର ଲୋକେସନର ଆଇଡିଆ ଦେଇ ଦଉଛେ। ଏଇଟା ହେଲା ସେଣ୍ଟ ଜନ୍ ସ୍କୁଲ, ଆଉ ଏଇଟା ଦେଖୁନ୍ ସରଲାକାନି ଛକ୍ ଯେନ୍ ଅଛେ, ସେଥିର୍ ଫ୍ଲାଏଓଭର। ଏଇଟା ଆପଣ ଯେନ୍ ଆସୁଛନ୍, ମୁଇଁ ଯେନ୍ କହିଥିଲି, ସେ ଅଏଁଠାପାଲି ରାସ୍ତା, ଯେନ୍ ଅଏଁଠାପାଲିରୁ ସିନ୍ଦୁରପଙ୍କ ରାସ୍ତା ଭିତରେ ଏଇ ମଝିନୁ ଏଇ ଛକଟା ପଡ଼୍ସି, ଧନକଉଡ଼ା ଆଗରୁ ପଡ଼ବା ଅଏଁଠାପାଲି ଆଡ଼ୁ ଯିବାର ରାସ୍ତାରେ। ଆଉ ଇ ରାସ୍ତାରୁ ସେଣ୍ଟ ଜନ୍ ସ୍କୁଲ ଦେଖୁନ୍, ଏଇଟା ରୋଡରୁ ମାତ୍ର 100ରୁ 150 ମିଟର ଦୁରିଆନ ଅଛେ। ଆଉ ଇ ରାସ୍ତାରେ ଅଛେ ତାକର ଘର, ଆଉ ସେ ଗଲି ଭିତରେ ଅଛେ ତାକର ଘରର ରାସ୍ତାଟା। ଆଉ ଏଇଟା ଯଦି ଆପଣ ଆସୁଛନ୍, ଆପଣ ଉପରୁ ନାଇଁ ପଲେଇ ଯିବେ, ଆପଣ ଯେନ୍ ରେଲୱେର ଫ୍ଲାଏଓଭର ପଡ଼ବା, ରେଲୱେର ଫ୍ଲାଏଓଭରନୁ ଆପଣ ଉପରକେ ଆସବେ। ଉପରୁ ଆସଲେ କି ତାହାରୁ ଗୁଟେ ଲେଫ୍ଟ ସାଇଡ୍ ଗୁଟେ ତଲକେ ରାସ୍ତା ଅଛି, ସେ ତଲର ରାସ୍ତାରେ ଆସିଯିବେ ବେଲେ ଆପଣମାନେ ପୁରା ଏକ୍ଜାକ୍ଟ ସେଇ ଇ ଲୋକେସନରେ ଆପଣ ଆସିଯିବେ। ତାରପରେ ପରେ ହେ ଯେନ୍ ଅଛେ ଲେଫ୍ଟ ସାଇଡ୍ରୁ ରାସ୍ତାନୁ ତାକର ହେ ଗଲି ଭିତରେ ହିଁ ରାସ୍ତାଟା ଅଛେ। ତ ଯାଉଁ ସେନକେ ଯାଇକରି ଦେଖମା। ଆଉ ଇହାନି ଯାଉଁ ଦାଦା, ହୋମ୍ ଟୁର୍ ଟିକେ କର୍ମା। ହୋମ୍ ଟୁର୍ ବେଲେ କେନ୍ତା କେନ୍ତା କାଣା କାଣା ଆମର ମିଲସି, ମିଲସି ବୋଲି ପହଲା ଟିକେ ଦେଖିଦଉଁ। ହଁ। ଆମର ଇଟା ହଉଛେ ପାଟ ସେକ୍ସନ ଏ। ଏଟା ପାଟ ସେକ୍ସନ। ଇନୁ ଆମର ମିକ୍ସ ପାଟରୁ ନେଇକରି ପିଓର ପାଟ ସବୁ, ଇଟା ଆମର ପିଓର ପାଟ ଅଛେ, ଫୁଲ ଟିସୁ, ହାଫ ଟିସୁ, ହଁ। ସବୁ ଟାଇପର ପାଟ ଆମର ସବୁ ଟାଇପର ପାଟ ମିଲବା। ହଁ। ବାନ୍ଧ ପାଟ ଅଛେ, ହଁ। ସବୁ। ଇଟା ସପ୍ତାପର ପ୍ୟାଟର୍ନ ଅଛେ। ସପ୍ତାପର ପ୍ୟାଟର୍ନର। ହଁ। ଟିସୁ ଅଛେ। ଟିସୁ ପାଟ ବି ଅଛେ। ପାଟ ଶାଢ଼ୀର ସ୍ପେଶାଲିଷ୍ଟ କାଏଁ କଲେ କହୁଥିଲି ବେଲେ, ଦେଖୁନ୍, ପାଟ ଶାଢ଼ୀର ଆପଣମାନଙ୍କୁ ଯେନ୍ତା ଭେରାଇଟି ଦରକାର, ଏଇ ଗୁଟେ ଜାଗାନୁ ସବୁ ଟାଇପର ଭେରାଇଟି ପାଇପାରବେ। ଏଟା ଦେଖୁନ୍, ପାଟ ଶାଢ଼ୀର ଏଟା ତ, ଏଟା ଯେତ୍କି ନ ଧରଲା ଏଟା ରଖିଛନ୍, ଆଉ ବି ତାକର ଷ୍ଟକ୍ ଅଛେ, ମତେ ଯେନ୍ତା କହୁଥିଲେ। ଆଉ ଫେର୍ ଆଉ କେନ୍ କେନ୍ଟା ରଖସନ୍? ଆମର ପାଖେ ପାଟ ଶାଢ଼ୀ ତ ଅଛେ, ତାରପରେ ସମ୍ବଲପୁରୀ ଶାଢ଼ୀ ବି ଅଛେ, ଦେଖମା। ସମ୍ବଲପୁରୀ ଶାଢ଼ୀ, ପାଟ ଯୋଡ଼ ବି ଆସବା, ଯଥା ବି ଆସବା, ସବୁ। ଇଟା ଆମର ପାଖେ ଅଛେ, ଇଟା ବେଡସିଟ୍, ଇକତର ବେଡସିଟ୍। ଦେଖୁନ୍। ଇକତର ବେଡସିଟ୍ ଇଟା। ଇକତର ବେଡସିଟ୍ ଦେଖୁନ୍। ଇଟା 800 ଟଙ୍କାରୁ ଆମର ପାଖେ ଅଛେ, 800 ଟଙ୍କା ଲେଖା। ତାରପରେ ସମ୍ବଲପୁରୀ ବେଡସିଟ୍ ଆସବା, ଇଟା ଯୋଡ଼ ଆସବା, ମିକ୍ସ ପାଟ ଯୋଡ଼, ପିଓର ପାଟ ଯୋଡ଼, ସବୁ ଆସବା। ଇଟା କଟନର ଯୋଡ଼। ଯେନ୍ଟା ଧୁତି ଗାମଛା ଆମେ ମିକ୍ସ ହେଇକରି କହେସୁଁ, ସେଟା ଯୋଡ଼ ଅଛେ, ଯଥା ବି କହେସୁଁ। ଇଟା ସିଙ୍ଗଲ ବେଡସିଟ୍ ବି ଆସବା। ତାରପରେ ଇ ରୁମରେ, ଇ ଜାଗାରେ ଆସବା ଆମର, ଇଟା ସବୁ ଡ୍ରେସ୍ ସେଟ୍ ଗୁଡ଼ାକ। ହଁ। ଇଟା ଆମର ପାଖେ ଡ୍ରେସ୍ ସେଟ୍ 1000ରୁ ଷ୍ଟାର୍ଟ ହଉଛେ, 6000 ଟଙ୍କା ତକ୍ ଅଛେ। ଇଟା କଟନ ଯୋଡ଼ ମାନେ ବି ଅଛେ। ଇକତର ସୁଟ୍ ପିସ୍ ବି ଅଛି। ଇକତର ସୁଟ୍ ପିସ୍ ବି ଆସବା, ତାରପରେ କୁର୍ତ୍ତି ବି ଆସବା। କୁର୍ତ୍ତି, ଗାଉନ ସବୁ ଆମର ପାଖେ। କୁର୍ତ୍ତି ଆମନୁ 800 ଟଙ୍କାରୁ ଷ୍ଟାର୍ଟ ହଉଛେ। 800 ଟଙ୍କାରୁ ଷ୍ଟାର୍ଟ। 800 ଟଙ୍କାରୁ କୁର୍ତ୍ତି ଆମର ପାଖେ ଷ୍ଟାର୍ଟ ହଉଛେ। ହଁ। ଇଟା ଜେଣ୍ଟସ୍ ବ୍ଲେଜର ମାନେ ଅଛେ, ହାଫ ଜ୍ୟାକେଟ ଯେନ୍ଟା। ଦେଖୁନ୍ କେତେ ବଢିଆ ବଢିଆ ବ୍ଲେଜର ମାନେ। ଇଟା ହାଫ ଜ୍ୟାକେଟ ଆମନୁ 1600ରୁ ଷ୍ଟାର୍ଟ ହେଇଯାଉଛେ। 1600ରୁ ଦେଖୁନ୍, ହଁ। ସବୁ ପ୍ରକାର, ସବୁ ଭେରାଇଟିର ମିଲି ଯାଉଛେ। ହଁ। ଆର ତାରପରେ କେନ୍ଟା ଦେଖମା? ଇଟା ଆମର ପାଖେ ସାର୍ଟ ଅଛେ, ଜେଣ୍ଟସ୍ ସାର୍ଟ। ଜେଣ୍ଟସ୍ ସାର୍ଟ ଆମନୁ 500 ଟଙ୍କାରୁ ଷ୍ଟାର୍ଟ ହଉଛେ। ଆଉ ଛୁଆମାନଙ୍କର, ଛୋଟ ଛୁଆମାନଙ୍କର ଢିଲା ବି ଆସବା, ସାର୍ଟ ବି ଆସବା, ହଁ। ଛୋଟ ଛୁଆମାନଙ୍କର ଫ୍ରକ୍ ବି ଆସବା, ଝିଅ ପିଲାମାନଙ୍କର। ହଁ। ତାରପରେ ଜେଣ୍ଟସ୍ ମାନଙ୍କର ଇଟା ସର୍ଟ କୁର୍ତ୍ତା ଆସବା, ହଁ। ଲଙ୍ଗ ଢିଲା ବି ଆସବା। ସବୁ ପ୍ରକାର ଏଟା ଅଛି। ତାରପରେ ଇ ଜାଗାରେ ଆମର ଆସବା, ଇଟା ବ୍ଲାଉଜ ପିସ୍ ଅଛେ। ଇଟା ବ୍ଲାଉଜ ପିସ୍, ଗାମଛା, ଧୁତି ସବୁ ଆସବା। ଇଟା ଥାନ କପଡ଼ା ଅଛେ। ଥାନ କପଡ଼ା ଆମର ପାଖେ 240 ଟଙ୍କା ମିଟରରୁ ଷ୍ଟାର୍ଟ ହଉଛେ। ଏଟା ଦେଖୁନ୍। ଥାନ କପଡ଼ା। 240 ଟଙ୍କା ମିଟରରୁ ଏଟା ଷ୍ଟାର୍ଟ ହଉଛେ। ହଁ, ଷ୍ଟାର୍ଟ ହଉଛେ। 1200, 1300, 1400 ଟଙ୍କା ତକ୍ ଆମର ପାଖେ ଥାନ କପଡ଼ା ରହୁଛେ। ସବୁ ଟାଇପର ଡିଜାଇନ ପାଇଯିବେ। ଏଟା ଉତ୍କଳ ଲକ୍ଷ୍ମୀ ଆସବା, ଅଶ୍ୱିନୀ ଆସବା, ବାନ୍ଧ ପ୍ୟାଟର୍ନ ଆସବା, ସପ୍ଟା ଡିଜାଇନ ଆସବା। ସବୁ ଟାଇପର ଭେରାଇଟି ଆମନୁ ପାଇଯିବେ। ଏ, ଯା, ଯା। ତାରପରେ ଇ ସେକ୍ସନରେ ଅଛେ ଆମର କଟନ ଶାଢ଼ୀ। କଟନ ଶାଢ଼ୀ ଆମର ପାଖେ ଦେଖୁନ୍, 700 ଟଙ୍କାରୁ ଷ୍ଟାର୍ଟ ହଉଛେ। 700 ଟଙ୍କାରୁ ଷ୍ଟାର୍ଟ? 700 ଟଙ୍କାରୁ ଷ୍ଟାର୍ଟ ହେସି 12 ହାତୀ ଶାଢ଼ୀ। ଆମର ପାଖେ ଯେତେ ବି ଶାଢ଼ୀ ମିଲସି, କେନ୍ସିଟା ଛୋଟ ଶାଢ଼ୀ ଆମେ ନାଇଁ ରଖୁ। ମିନିମମ୍ ଲେନ୍ଥ ହଉଛେ 12 ହାତ। 12 ହାତ। 12 ହାତର ଶାଢ଼ୀ ହିଁ ଆମର ପାଖରେ ସବୁ ରହେସି। 12 ହାତର କମ୍ ହିଁ ଶାଢ଼ୀ ନାଇଁ। ଯେନ୍ଟା ବ୍ଲାଉଜ ପିସ୍ ଥିସି, ସେଟା 14 ହାତ ହେସି। ଏଟା ଦେଖୁନ୍, କଟନ ଶାଢ଼ୀର ଏଟା କଟନ ଶାଢ଼ୀର ସେକ୍ସନ। 700ରୁ ନେଇକରି ଆମର ପାଖେ 15,000 ଟଙ୍କା ତକ୍ ଶାଢ଼ୀ ଅଛେ। କଟନ ଶାଢ଼ୀ। କଟନ ଶାଢ଼ୀ ଅଛେ ଆମର ପାଖେ। ଏଇ ଯାହା ଯାହା ଦେଖୁଛନ୍, ସବୁ ଏଟା ଘରକେ ଭିଜିଟ କଲେ ବି ଦଉଛନ୍ ନା ଅନଲାଇନ? ଅନଲାଇନ ବି ଆମେ ଦଉଛୁଁ। ଦଉଛନ୍। ଆଉ ଆମର ଶାଢ଼ୀର କ୍ୱାଲିଟି ପୁରା ଗ୍ୟାରେଣ୍ଟି ରହୁଛେ। ହଁ, କଲର ଗ୍ୟାରେଣ୍ଟି। ହଁ, କଲର ଗ୍ୟାରେଣ୍ଟି, ଲେନ୍ଥ, ସବୁ ଜିନିଷ ଆମେ ଗ୍ୟାରେଣ୍ଟି। ଅନଲାଇନରେ ଆମର ଇଣ୍ଡିଆ ବାହାର ତକ୍ ବି ଯାଉଛି। ଆମର ଯାଉଛି। ଏଇ ଶାଢ଼ୀ ମାନେ ଯେନ୍ ଯେନ୍ଟା ଦେଖବେ ଆପଣ, ଅନଲାଇନ, ଅଫଲାଇନ, ତମେ ଅନଲାଇନ ବି ଆପଣ ଓଡ଼ିଶା କାଣା, ଓଡ଼ିଶା ବାହାରେ ବି, ଆଉ ଇଣ୍ଡିଆ ବାହାରକେ ବି ଆପଣ ଯଦି ଅର୍ଡର କରୁଛନ୍ ବେଲେ ବି ଶାଢ଼ୀ ମାନେ ସବୁ ଆମେ ପଠେଇ ପାରବୁ। ପଠେଇ ପାରବେ। ହଁ। ଏଟା ଦେଖମା ପହଲା। ଆଜି ଯେହେତୁ ଆମର ସଭେ କହେସନ୍ ଯେ ଆମେ ପାଟ ସ୍ପେଶାଲିଷ୍ଟ। ପାଟ ଶାଢ଼ୀର ସ୍ପେଶାଲିଷ୍ଟ। ପାଟରୁ ଆମେ ଷ୍ଟାର୍ଟ। ପାଟର ହିଁ ଷ୍ଟାର୍ଟ କର୍ମା। ତ ପହଲା କେନ୍ଟା ଦେଖମା? ଇଟା ପହଲା। ଇଟା ଦେଖମା, ଇହାଦେ ଚଲୁଛେ। ଇହା ଟ୍ରେଣ୍ଡିଂରେ ଯେନ୍ଟା ଚଲୁଛେ। ଟ୍ରେଣ୍ଡିଂରେ ଅଛେ ପିସ୍ତା ଗ୍ରୀନ। ପିସ୍ତା ଗ୍ରୀନ ଦେଖୁନ୍, ରାମା ଗ୍ରୀନ ଯେନ୍ଟା। ପିସ୍ତା ଗ୍ରୀନ, ରାମା ଗ୍ରୀନ। ଯେ ଯେନ୍ଟା କହେଲା ଦେଖୁନ୍। ହଁ, ହଁ। ଦେଖୁନ୍ କେତେ ବଢିଆ ଲାଗୁଛେ କଲେକ୍ସନଟା, କେନ୍ତା ସାଇନିଂ ଅଛେ, ପିଓର ପାଟ ନା? ପିଓର ପାଟ, ପିଓର। ଦେଖଲେ କି ଜଣା ଯାଉଛି ଦେଖୁନ୍, ପିଓର ପାଟଟା ଆସବା। ଏଟା ଦେଖୁନ୍ ତାର ଆଁଚଲ। ଆଁଚଲ। ଆଁଚଲ ବି ନୂଆ ଭେରାଇଟି ଅଛି। ନୂଆ ନୂଆ ଷ୍ଟାଇଲ ଅଛି ଦେଖୁନ୍। ବହୁତ ବଢିଆ। ୟୁନିକ୍ ଷ୍ଟାଇଲ ଅଛି। ଆର ତାର ବଡି ଦେଖମା। ଜବରଦସ୍ତ ଲାଗୁଛେ। ଇଟାର ରେଟ୍ କାଣା ଆସବା? 13,000। 13,000 ପଡବା। 13,000 ଟଙ୍କାରେ ଦେଖୁନ୍ କେନ୍ତା କଲରଟେ ପାଇ ପାରବେ। ବହୁତ ବଢିଆ ଲାଗବା। ଡିଜାଇନ ହେଇଛେ। ଏଟା ମଲ୍ଟି ଡିଜାଇନ ଅଛି। ହଁ। ଏଟା ବ୍ଲାଉଜ ଅଛି। ନର୍ମାଲ ଖାଲି ଡିଜାଇନ ନାଇଁ, ଏଟା ମଲ୍ଟି ଟାଇପର। ମଲ୍ଟି ଟାଇପର ଡିଜାଇନ ଅଛି। ଦେଖୁନ୍ କେତେ ବଢିଆ ଲାଗୁଛେ। ଏଟା ଘିନି ପାରବେ 13,000 ଟଙ୍କାରେ। ତାହାର ଆଉ ଗୋଟେ ଦେଖୁନ୍। ଏଟା ହଉଛେ ପିସ୍ତା ଗ୍ରୀନ। ପିସ୍ତା ଗ୍ରୀନ ଦେଖୁନ୍, ଟେରାକୋଟା ଡିଜାଇନର ଅଛି। ପିସ୍ତା ଗ୍ରୀନରେ ବ୍ଲୁ ଧଡ଼ି। ଦେଖୁନ୍ ତାର ଆଁଚଲ ଅଛି। ଏଟା ବର୍ଡର ଅଛି। ବଡିଟା ଦେଖୁନ୍ କେତେ ବଢିଆ ଲାଗୁଛେ। ଏ ବଡିଟା। 13,000। 13,000 ଟଙ୍କା ପଡବା। ଦେଖୁନ୍, ଏଟା ବି ଆପଣ ସ୍କ୍ରିନଶଟ କରୁନ୍ ଆଉ ଅନଲାଇନ ଅର୍ଡର କରୁନ୍। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଏଟା ଦେଖୁଛେଁ, ସମ୍ବଲପୁରରୁ। ଆପଣମାନେ ସବୁ ଶାଢ଼ୀ ଅନଲାଇନ, ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ପିଓର ପାଟ ଅଛି, ବର୍ଡର ଡିଜାଇନ ଅଛି, ପିଚ୍ କଲରରେ ମେହେନ୍ଦି ଗ୍ରୀନ ଅଛି। କେତେ ଜବରଦସ୍ତ ଲାଗୁଛେ ଦେଖୁନ୍। ଏଟା ଆଁଚଲ ଅଛି। ଏଟା ତାର ଆଁଚଲ। ଆର ତାର ବଡିରେ ଦେଖମା। Body design. ଜବରଦସ୍ତ ଲାଗୁଛେ। 13,500। ଏଟା ରେଟଟା, ଦାମଟା ହଉଛି 13,500 ଟଙ୍କା। 13,500। ଆପଣମାନେ ସ୍କ୍ରିନଶଟ କରୁନ୍ ଆର ଯେନ୍ ନମ୍ବର ଦିଆହେଇଛେ ସେଠି ଅନଲାଇନ ଅର୍ଡର କରୁନ୍। ଆପଣମାନେ ଓଡ଼ିଶାରେ ଥାଉନ୍, ଓଡ଼ିଶା ବାହାରେ ଥାଉନ୍, ବାଇ ପୋଷ୍ଟ ମାଧ୍ୟମରେ କି କୋରିୟର ମାଧ୍ୟମରେ ସବୁ ଆପଣଙ୍କୁ ଏଟା ପଠାବା ଶାଢ଼ୀ ମାନେ। ଇ ଶାଢ଼ୀ ମାନେ ଯଦି ଆପଣ ସୁବିଧା ଅଛେ, ସମ୍ବଲପୁର ଯଦି ବସ୍ ଯାଉଛେ, ଡାଇରେକ୍ଟ ବସ୍ରେ ପଠଉନ୍ ବେଲେ ବି, ବସ୍ରେ ପଠେଇ ଦେସନ୍ ନେ? ହଁ, ବସ୍ରେ ବି ପଠେଇ ଦେସନ୍। ବସ୍ କୋରିୟର ମାଧ୍ୟମରେ ଦିଆହେସି। ଦିଆହେସି। ଏଟା ହଉଛେ ପର୍ପଲରେ, ଲାଇଟ ପର୍ପଲ ଅଛେ। ଦେଖୁନ୍ କେତେ ବଢିଆ ଲାଗୁଛେ ଶାଢ଼ୀ ଏଟା। ଦେଖୁନ୍ ପର୍ପଲ କଲର ଦେଖୁନ୍ କେନ୍ତା। ସବୁବେଲେ ୟୁନିକ୍ ପାଇବେ। ୟୁନିକ୍ ପାଇବେ। ଦେଖୁନ୍ ଏଟା। 13,500। 13,500 ଟଙ୍କା ପଡବା। ଜବରଦସ୍ତ କଲେକ୍ସନ ଏଟା ଗୁଟେ। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍। ଗୋଟେ ବହୁତ ୟୁନିକ୍ ପ୍ୟାଟର୍ନଟେ ଅଛେ। ଖୋଜଲେ ବି ନା ପା। ଶାଢ଼ୀ ଖୋଜଲେ ବି କାହିଁ ନାଇଁ ମିଲେ। ଯେ ବି ପିନ୍ଧବେ, ତାପରେ ଦେଖୁନ୍, ପହଲା ପିନ୍ଧବେ, ହେନ୍ତା ଟାଇପର ଶାଢ଼ୀ ଏଇଟା ଦେଖୁନ୍। ଏଟା ପ୍ରାୟ ଆମର ହିଁ ବ୍ଲଗରେ ଦେଖାଯାଏସି। ହଁ। ଆଉ ଇତାର ବ୍ଲାଉଜ ୱାର୍କ ବି ଅଛେ। ଏଟା ଡିଜାଇନର ଶାଢ଼ୀ ଅଛେ। ଡିଜାଇନର ଶାଢ଼ୀ ଦେଖୁନ୍। ଗ୍ରେରେ ବ୍ଲାକ୍। ବହୁତ ବଢ଼ିଆ ଲାଗୁଛେ। ଆର୍ ଦେଖୁନ୍, ବ୍ଲାଉଜରେ ୱାର୍କ ହେଲା ଶାଢ଼ୀଟା ଦେଖୁନ୍ କେତେ ଜବରଦସ୍ତ ଲାଗୁଛେ। ଆର୍ ତାର ବଡି ଦେଖମା। ବଡିଟା ବହୁତ ବଢ଼ିଆ ଅଛି। ଡିଜାଇନର ପାଟ ଶାଢ଼ୀ ଦେଖୁନ୍। 16,800। 16,800 ଟଙ୍କା ପଡ଼ବା। ତାରପରେ ଦେଖମା। ଏଟା ହଉଛେ ରେଡ୍ ବ୍ଲାକ୍ କମ୍ବିନେସନ, ବହୁତ କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ଆଣ୍ଟିକ୍ ଆଣ୍ଟିକ୍ ଡିଜାଇନର ସମ୍ବଲପୁରୀ ଶାଢ଼ୀ ମାନେ ଏଟା ଦେଖୁନ୍, ପାଟ ଶାଢ଼ୀ ମାନେ। ଏଟା ଦେଖୁନ୍ ତାର ସବୁବେଲେ ନ୍ୟୁ ପ୍ୟାଟର୍ନ ପାଇବେ। ସବୁବେଲେ ଯେନ୍ ତାର ମାନେ ଟ୍ରେଣ୍ଡିଂ ଆଉ ନ୍ୟୁ କଲେକ୍ସନ, ଫ୍ରେଶ କଲେକ୍ସନ ସବୁବେଲେ ପାଇବେ। ଏଟା ଦେଖୁନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଏଟା ଦେଖୁନ୍ କେତେ ଜବରଦସ୍ତ। 16,000 ପଡ଼ବା। ଏଟା ଦେଖୁନ୍, 16,000 ଟଙ୍କାରେ ଘିନି ପାରବେ। ଏଟା ବି ଜଲଦି ଜଲଦି ଏଟା ହଉଛେ ଆମର ମାନେ ବହୁତ ଫେମସ ଶାଢ଼ୀ ହେ। ଏଟା ଗୋଟେ ବହୁତ ଫେମସ ଶାଢ଼ୀ। ଡଙ୍ଗରିଆ କହେସନ୍। ଡଙ୍ଗରିଆ କହେସନ୍ କେଟା? ହଁ। ଦେଖୁନ୍। ଲେମନ ୟେଲୋରେ ବ୍ଲୁ ଅଛେ। ଇତାର ଆଞ୍ଚଲଟା ଆସବା ଏନ୍ତି। ଆଞ୍ଚଲ ଦେଖୁନ୍, ପୁରା ଆଞ୍ଚଲ ଦେଖିକି ଘିନି ନେଇଯିବେ, ହେତ୍କି ଖାସ୍ ଲାଗୁଛେ। ଦେଖୁନ୍, ଇତାର ଆଞ୍ଚଲଟା ପୁରା ସବସେ ୟୁନିକ୍ ଷ୍ଟାଇଲ ଏଟା। ବ୍ଲାଉଜରେ ବି ବ୍ଲାଉଜରେ ବି ୱାର୍କ ଆଇବା। ଦେଖୁନ୍, କେତେ ଜବରଦସ୍ତ ଲାଗୁଛେ ଶାଢ଼ୀଟା। 12,800। 12,800 ଟଙ୍କାରେ ଏଟା ଘିନି ପାରବେ। ଏଟା ଗୋଟେ ମଡେଲ ପିନ୍ଧା ଶାଢ଼ୀ। ଏଟା ଗୋଟେ ମିକ୍ସ ପାଟ ହେ। ହଁ, ମିକ୍ସ ପାଟ। ଗୋଟେ ମାନେ ହିରୋଇନ ପିନ୍ଧା ଶାଢ଼ୀ ଅଛେ। ସେଲିବ୍ରିଟି ପିନ୍ଧା ଶାଢ଼ୀ ତମେ। ସେଥିଲାଗି ପୁରା ଇ ଶାଢ଼ୀର ବି ଡିମାଣ୍ଡ ବି ବହୁତ ଅଛେ, ଦେଖୁନ୍। ବହୁତ। ସେଲିବ୍ରିଟି ପିନ୍ଧା ଶାଢ଼ୀ ପାଇ ପାରୁଛନ୍ ଇ ଜାଗାନୁ। ଦେଖୁନ୍, ଏଟା ମିକ୍ସ ପାଟରେ ଟିକେ କମ୍ ପ୍ରାଇସ୍ ଆସବା, ଆପଣମାନେ ଘିନି ପାରବେ। ଏଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ ବି ୟୁନିକ୍ ଅଛେ। 6500। 6500 ଟଙ୍କାରେ ମାତ୍ର। ହଁ। 6500। ସେଲିବ୍ରିଟି ପାଟ ଦେଖୁନ୍, 6500 ଟଙ୍କାରେ ଘିନି ପାରବେ। ଆପଣମାନେ ଜଲଦି ଜଲଦି ବୁକିଂ କରୁନ୍, ନାଇଁ ତ ଆଉଟ ଅଫ୍ ଷ୍ଟକ୍ ହେଇଯାସି। ଆଉ ଯଦି ଦେଖୁନ୍, ଏଇଟା ହିରୋଇନ ପାଟ। ହଁ, ଜିନା ପାଟର ରାନୀ କଲର। ହଁ। ସେଲିବ୍ରିଟି ପାଟ, ହଁ। ଏଇଟା ଆମର ବହୁତ ଟପ୍ ସେଲିଂ ଅଛେ ଇ ଶାଢ଼ୀ। ଟପ୍ ସେଲିଂ ଏଇଟା ବି, ହଁ, ଏଇଟା ବହୁତ ଟପ୍ ସେଲିଂ। ଯେତେ ଆନଲେ ବି ସରି ଯାସି ଏଇଟା। ଏଇଟା ବେବି ପିଙ୍କ କଲର ବି ଅଛି, ବହୁତ କଲର ଅଛି। ଏଟାର ଆଞ୍ଚଲ ବହୁତ ବଢ଼ିଆ ହେଇଛେ। ଏଇଟା ଦେଖୁନ୍। ବଡ଼ ଆଞ୍ଚଲ ଅଛେ। ହଁ, ଏଇଟା ଦେଖୁନ୍ ତାର ଆଞ୍ଚଲ। ଆର ତାର ବଡି। 13,500। 13,500 ଟଙ୍କା ପଡ଼ବା। ଏଟା ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍। ଜିନା ପାଟ ଯେନ୍ଟା ତାର ମାନେ ଏଟା ବହୁତ ଫେମସ। ବହୁତ କଲର ଅଛି। ସେଲିବ୍ରିଟି ପିନ୍ଧଲା ପାଟ ଶାଢ଼ୀ ଏଟା ଦେଖୁନ୍। ହେବା ବେଲେ ଏଥିରେ ଫଟୋ ବି ଦେଇଦେମି, ଯଦି ସ୍କ୍ରିନ୍ ଉପରେ ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍ ବେଲେ, ସେଲିବ୍ରିଟି ଯେନ୍ ପିନ୍ଧିଥିଲେ, ଆପଣମାନେ ଏଟା ଘିନି ପାରବେ। ଅରିଜିନାଲ। ମାନେ ଇଟା ହଉଛେ ସେଲିବ୍ରିଟି ପିନ୍ଧଲାଟା। ଭର୍ଜନ 1 ଯେନ୍ଟା, ତାର ଅରିଜିନାଲ ଯେନ୍ଟା ସେଲିବ୍ରିଟି ପିନ୍ଧଲାଟା, ଇଟା ତାର କଲର। ଏଟା ଦେଖୁନ୍ ଆଞ୍ଚଲ। ଆର ଏଟା ତାର ବଡିରେ ଦେଖୁନ୍। 13,500। 13,500 ଟଙ୍କା ପଡ଼ବା ଏଟା। ଦେଖୁନ୍, ଘିନି ପାରବେ ଏଟା। ଏଥିରେ ଗ୍ରୀନ କଲର ବି ଅଛି। ଏଟାର ଗ୍ରୀନ ଅଛି। ଦେଖୁଛେଁ, ଇହାନି ଆମେ ସମ୍ବଲପୁରରୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ବହୁତ ଫେମସ୍ ଅନଲାଇନ୍ ସେଲ୍, ଲାଇଭ୍ ସେଲ୍ ତାକର ବହୁତ କରସନ୍। ଆଉ ଆମର ଚ୍ୟାନେଲ୍ରେ ତାକର ପହଲା ଭିଡ଼ିଓ, ଆପଣମାନେ ଏଟା ନିଶ୍ଚିତ ଭାବେ ସବୁ ଅନଲାଇନ୍ ସପିଂ କରିପାରବେ। ଆଉ ଗୋଟେ ବହୁତ ଟ୍ରଷ୍ଟେଡ୍ ସେଲର୍ ଆନ୍, ଆପଣ କେନ୍ସି ପ୍ରକାର ଡାଉଟ୍ ନାଇଁ କରୁନ୍, ଆଉ ସବୁ ମାନେ ଅର୍ଡର କରିପାରବେ। ଆଉ ଘରକେ ଭିଜିଟ୍ କରବେ ବେଲେ ବି ବହୁତ ବଢ଼ିଆ। ଏଟା ରେଟ୍ କାଣା କହିଲେ କି? 13,500। 13,500 ଲେଖା। ଦେଖୁନ୍, ଏଟା ସବୁ ସେ ସେଲିବ୍ରିଟି ପାଟ ମାନେ କଲର୍ ଅପସନ୍ ମାନେ ଏଟା। Colour option. ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଡିଜାଇନର ଶାଢ଼ୀ ଅଛି। ଦେଖୁନ୍, ଏଟା ଦେଖୁନ୍ କେତେ ବଢ଼ିଆ। ତାର ଆଞ୍ଚଲଟା ଆମ ଗାଁ ପ୍ୟାଟର୍ନ ଅଛି। ହଁ। ଘର ଅଛି, ମାନେ ବହୁତ ବହୁତ ବଢ଼ିଆ ଅଛି ଆଞ୍ଚଲ। ଦେଖୁନ୍, ପୁରା ବହୁତ ବଢ଼ିଆ କାମ ହେଇଛେ। ତାର ବଡି ଦେଖମା। ରାଶିଫଲ ଶାଢ଼ୀ ଅଛି ଏଟା। ଦେଖୁନ୍, ରାଶିଫଲ ଶାଢ଼ୀ ଦେଖୁନ୍। କେବେ ଦେଖି ବି ନାଇଁ ଥିବେ ଏନ୍ତା ଶାଢ଼ୀ ମାନେ ମିଲୁଛେ। ଦେଖୁନ୍, ଏଟା ରାଶିଫଲ ଶାଢ଼ୀ, ଯେନ୍ ଯେନ୍ ରାଶି ମାନେ ଦେଖୁନ୍, ସବୁ ରାଶି ଅଛି ଗୁଟେ ଶାଢ଼ୀରେ। 17,000 ପଡ଼ବା। ହେଭି କ୍ୱାଲିଟି ପାଟ ଶାଢ଼ୀ ଦେଖୁନ୍, ମାତ୍ର ଏଟା 17,000 ଟଙ୍କାରେ ଘିନି ପାରବେ। ଏଇଟା ଗୋଟେ ଦେଖମା, ଛୋଟ ଡିଜାଇନରେ, ପିସ୍ତା ଗ୍ରୀନରେ, ଶାଢ଼ୀ। ରାନୀ କଲରର ବର୍ଡର ଅଛି। ଯେ ବି ପିନ୍ଧିଥିବେ ପଚରୁଥିବେ କେନୁ ଆନଲୁ, ହେନ୍ତା ଶାଢ଼ୀଟା ଏଇଟା ଦେଖୁନ୍। ଏଇଟା ହେଲା ତାର ଆଞ୍ଚଲ। ଆଞ୍ଚଲ। ଆଉ ବଡିଟା ଦେଖୁନ୍, ଏଇଟା ମାନେ 13,000 ପଡ଼ବା। 13,000 ଟଙ୍କା ପଡ଼ବା ଏଇଟା। ଜଲଦି ଜଲଦି ବୁକିଂ କରିଦଉନ୍। ଏଇଟା ମାନେ ଆପଣ ମାନେ ଖୁଜବେ ବେଲେ ଶାଢ଼ୀ ମାନେ ନା ପାନ୍, ସିଜନ ସମୟ କି ଆପଣ ଯେତେବେଳେ ଖୁଜୁଥିବେ ସେ ସମୟରେ ଏଇଟା ମାନେ ଷ୍ଟକ୍ ନାଇଁ ଥାଏ, ସେଥିଲାଗି ଏଇଟା ଗୋଟେ ଆମର ମାନେ ବହୁତ ବଡ଼ ସେଲିଂ ପାଟ ଅଛି, ନବକୁଠି ଏଇଟା। 16,500। 16,500। ଏଇଟା ବହୁତ ଫେମସ୍ ଶାଢ଼ୀଟେ ଆମର ସମ୍ବଲପୁରୀର, ଦେଖୁନ୍ ନବକୁଠି। ଆଉ କେନ୍ତା କାମ ହେଇଛେ ଦେଖୁନ୍, ଏଇଟା ବି ବହୁତ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍ ତାର ଆଞ୍ଚଲ, ଆଉ ତାର ବଡିଟା ଦେଖମା, ନବକୁଠି ଦେଖୁନ୍, ଏକ୍ସେଲେଣ୍ଟ ଲାଗୁଛେ। ଏଟାର ଆଉ ଗୋଟେ କଲର ଥିଲା। ଏଟାର ରେଟ୍ କାଣା ଆସବା କହିଲେ? 16,500। 16,500 ଟଙ୍କା ଘିନି ପାରବେ। ଏଇଟା ଗୋଟେ ଦେଖମା, ଗୋଟେ ବହୁତ ଫେମସ୍ ଅଶ୍ବିନୀ ଶାଢ଼ୀଟା। କେନ୍ତା ଲାଗୁଛେ ଦେଖୁନ୍ କଲର। ଏଇଟା ଯେନ୍ସି ବି ଏଜ୍ ଗ୍ରୁପରେ ପିନ୍ଧଲେ ବଢ଼ିଆ ଲାଗବା। ବଢ଼ିଆ ଲାଗବା। ଆଉ ଇ ରେଡ୍ କଲର ଧଡ଼ିଟା ବହୁତ ପସନ୍ଦ କରସନ୍ ସବୁ। ଏଟା ବି ବହୁତ ରେୟାରରେ ମିଲସି, ଯଦି ମିଲିଛେ ବେଲେ, ଇହାନି ଷ୍ଟକ୍‌ରେ ଅଛେ ବେଲେ ଆପଣ ଜଲଦି ବୁକିଂ କରୁନ୍। ଆମର ପାଖେ ସବୁବେଲେ ଷ୍ଟକ୍ ଆଭେଲେବଲ୍। ଷ୍ଟକ୍ ଆଭେଲେବଲ୍ ଏଟା ଥିବା ସବୁବେଲେ, ଯେତେବେଲେ ଆସଲେ ବି ଫେରି କରି ନାଇଁ ଯାଏ। ଦେଖୁନ୍ ପାଟର, ଦେଖୁନ୍ କେତେ ଭେରାଇଟି। ଆପଣ ଯଦି ଘିନବାର ମନ ନାଇଁ ଥିଲେ ବି ଆସିକରି ଦୁଇ ଚାର ଖଣ୍ଡ ନେଇଯିବେ, ହେନ୍ତା ପାଟ ମାନେ ମିଲୁଛେ ଜାଗାନୁ। ଏଟା ଦେଖୁନ୍, 15,500 ଟଙ୍କାରେ ଘିନି ପାରବେ। ଦେଖୁନ୍ ଅଶ୍ୱିନୀ। ଏଟା ଦେଖୁନ୍, ଇହାନି ଗୁଟେ ହାଫ୍ ଟିସୁ। ହାଫ୍ ଟିସୁ ଗୁଟେ ଦେଖାଲେ ଦେଖୁନ୍, half tissue, designer half tissue ଗୁଟେ ଦେଖୁନ୍। ଧଡ଼ି ଭିତରେ ଦେଖୁନ୍ ସପ୍ଟା କାମ କେନ୍ତା ହେଇଛେ। ଦେଖୁନ୍, ସେ ଧୁରିଆ ନୁ ଏକା ପସନ୍ଦ ଲାଗିଗଲାନ ଶାଢ଼ୀଟା। ପୁରା ଗୋଲ୍ଡେନ ଗୋଲ୍ଡେନ ଲାଗବା ପିନ୍ଧଲେ। ହାଫ୍ ଟିସୁ ଏକା ପୁରା ଗୋଲ୍ଡେନ ହିଁ ଲାଗବା। ଦେଖୁନ୍, ଏଟା ତାର ଆଁଚଲ ଆର୍ ତାର ବଡି ଦେଖମା। 18,500। 18,500। ମ୍ୟାରେଜ ଲାଗି ଇଟା ନେଇ ପାରବେ। ମ୍ୟାରେଜ ଲାଗି ଦେଖୁନ୍, ଦୁଲହନ ଶାଢ଼ୀ କଲେ ବି ଚଲବା, ଆଉ ଆପଣ ମାନେ ଯଦି ହେନ୍ତା ଓକେଜନାଲି ପିନ୍ଧବାର୍ ଲାଗି ବେଲେ ବି ନଉଛନ୍ ବେଲେ ବି ପୁରା ପଚରେ ଉତୁବା ବତରିଆ ହେନ୍ତା ଶାଢ଼ୀ। ଏଟା ଦେଖୁନ୍, ଧଡ଼ିରେ କେନ୍ତା ସପ୍ଟା କାମ ହେଇଛେ, ବଢ଼ିଆ ଲାଗୁଛେ। ଆପଣ ମାନେ ଜଲଦି ଜଲଦି ବୁକିଂ କରୁନ୍। ଏଟା ଗୋଟେ ବଡ଼ କୁଠା। ବଡ଼ କୁଠା ଶାଢ଼ୀ କହେସୁଁ ଆମେ। ବଡ଼ କୁଠା ଡିଜାଇନର ଶାଢ଼ୀ। ଡିଜାଇନର ଶାଢ଼ୀ। ମତେ ବହୁତ ଲୋକ ସ୍କ୍ରିନଶଟରେ ପଠେଇଥିଲେ, ମେସେଜରେ ବି ମତେ ଫେସବୁକରେ ପଠେଇଥିଲେ, ଏନ୍ତା ଶାଢ଼ୀ ରଖିଛନ୍ କା ବୋଲି। ଦେଖୁନ୍, ଆପଣଙ୍କର ସେଟା ଷ୍ଟକ୍ ଆଭେଲେବଲ୍ ଅଛେ। କେଡ଼େ କେଡ଼େ ସପ୍ଟା ଦେଖୁନ୍। ଏଟା ସପ୍ଟାଟା ରହବା। ହଁ। ଆଉ ପୁରା ବଡି ସାରା ଛୋଟ ଛୋଟ ସପ୍ଟା ରହବା। ଟିକଲି ସପ୍ଟାଟା ରହବା। ଟିକଲି ସପ୍ଟାଟା ରହବା। କେନ୍ତା ଲାଗୁଛେ ଦେଖୁନ୍, ଏଟା ପିନ୍ଧଲେ କେନ୍ତା ଲାଗବା ଦେଖୁନ୍, ପୁରା ଫଟୋଜେନିକ୍ ଶାଢ଼ୀଟେ। 15,200 ପଡ଼ବା। 15,200 ଟଙ୍କାରେ ଘିନି ପାରବେ ଦେଖୁନ୍। ଆପଣ ଜଲଦି ସ୍କ୍ରିନଶଟ କରି ବୁକିଂ କରୁନ୍, ଆର୍ ଯଦି ଘରକେ ଭିଜିଟ କରୁଛନ୍ ବେଲେ ବହୁତ ବଢ଼ିଆ, ଆଉ ବି ବହୁତ ସାରା ଭେରାଇଟି ଦେଖି ପାରବେ। ଆଉ ଯାହା ଯାହା ଦେଖୁଛନ୍, ଆପଣଙ୍କର ଘର ଯାକ ବି ପହଞ୍ଚେଇ ଦେବେ ସବୁ ଶାଢ଼ୀ ମାନେ, ସବୁ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ସବୁ। ଏଇଟା ବି ଗୋଟେ ଡିଜାଇନର। ଡିଜାଇନର ପାଟ ଶାଢ଼ୀ। ସବୁ ୟୁନିକ୍ ପ୍ୟାଟର୍ନ ମାନେ ଦେଖାଉଛୁ। ରେଗୁଲାର ଦେଖାମା। ହେଲା ଆଁଚଲ, ଆର୍ ତାର ବଡିଟା ଦେଖମା। 16,000। 16,000 ଟଙ୍କାରେ ଘିନି ପାରବେ ଦେଖୁନ୍। ଏଇଟା ଗୋଟେ ଆମର ମାନେ ବ୍ଲଗର ସବୁଥିରୁ ଟପ୍ ଶାଢ଼ୀ ହେ। ଆଜି ତାର ମାନେ ଏକ୍ସକ୍ଲୁସିଭ କଲେକ୍ସନ କେ। ହଁ, ଏକ୍ସକ୍ଲୁସିଭ। କଲର କମ୍ବିନେସନ ସଭେ ପିନ୍ଧି ପାରବେ। ଦେଖୁନ୍ କେନ୍ତା ଲାଗୁଛେ, କେନ୍ତା ଲାଗୁଛେ କଲର କମ୍ବିନେସନ ଦେଖୁନ୍। ଆଉ ଡିଜାଇନ ବି ଯେ ହାଫ୍ ଟିସୁ। ହାଫ୍ ଟିସୁ ରେଟ୍ ଅଛେ। 14,300। ରେଟ୍ ବି ପୁରା ଜେନୁଇନ ରେଟ୍ ଅଛେ, ମାତ୍ର ପୁରା 14,300ରେ ଦେଖୁନ୍ କେନ୍ତା ଶାଢ଼ୀଟେ ପାଇ ପାରୁଛନ୍, ଫେର୍ ହାଫ୍ ଟିସୁରେ। କଲର ଦେଖୁନ୍। ପୁରା ନୂଆ ଡିଜାଇନ, ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ, ଏଇଟା କି ହେଟା? ଏଇଟା, ଏଇଟା। ଏଇଟା ହିରୋଇନ। ସବୁ ଯେନ୍ଟା ଦେଖୁଛନ୍ ହିରୋଇନ ମାନେ ପିନ୍ଧଲା, ଏଇଟା ହିରୋଇନ ଶାଢ଼ୀ ହେଇଗଲା ଆଜି ସବୁ। ହେନ୍ତା ଶାଢ଼ୀ ମାନେ ଏଇଟା। ଏଇଟା ହଉଛେ 9500। 9500, ମିକ୍ସ ପାଟ ହେ ନା? ହଁ। 9500ରେ ଦେଖୁନ୍। ଆପଣ ଜାନି ବି ନା ପାରନ୍ ମିକ୍ସ ହେ କି। ମିକ୍ସ ହେ କହିକିରି। ହେତ୍କି ତାର ମାନେ ଗ୍ଲେଜ୍ ଆଉଛେ ଦେଖୁନ୍। ହଁ। ଆପଣ 9500 ଟଙ୍କାରେ। ମିକ୍ସର ବି କ୍ୱାଲିଟି ଅଛି। ତାର ମିକ୍ସର ହେନ୍ତା ନାଇଁ, ପୁରା ମିକ୍ସର ବି କ୍ୱାଲିଟି ବାଲା ଶାଢ଼ୀ ରଖୁଛନ୍। ତାରପରେ ଦେଖମା। ଏଇଟା ଗୋଟେ ଦେଖମା ଡିଜାଇନର ଡବଲ ବର୍ଡରରେ। ଡବଲ ବର୍ଡରରେ ଫେର୍ ପାଟରେ। ଯେନ୍ଟା ଦେଖୁନ୍ ଆମେ କଟନରେ ଦେଖସା, ପିଓର ପାଟରେ ଡବଲ ବର୍ଡରରେ। Double border. ବ୍ଲାଉଜରେ ବି ୱାର୍କ। ବ୍ଲାଉଜରେ ଫେର୍ ୱାର୍କ ହେଲା ଦେଖୁନ୍। ଆପଣ ଯେନ୍ ଯେନ୍ଟା ମାନେ ଭାବି ବି ନାଇଁ ଥିବେ, ସେନ୍ତା ସେନ୍ତା ଶାଢ଼ୀ। ଆଞ୍ଚଲରେ ନର୍ତ୍ତକୀ ମାନେ ଅଛନ୍। ଏଟା ଦେଖୁନ୍ ଆଞ୍ଚଲ। କେତେ? ଆର୍ ତାର 19,000 ପଡ଼ବା। 19,000 ଟଙ୍କା ପଡ଼ବା ଦେଖୁନ୍। ଏଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟାର ବ୍ଲାଉଜ ପିସ୍‌ରେ ବି ଡିଜାଇନ ଆସବା ନାଇଁ? ହଁ, ବ୍ଲାଉଜରେ ବି ଡିଜାଇନ ଆସବା। କେନ୍ତା କଲର, ଡିଜାଇନର ଶାଢ଼ୀ। ଏଟା ବି ଦୁଲହନ ଶାଢ଼ୀ ବନି ପାରବା। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍ ବ୍ଲାଉଜ ପିସ୍‌ର ୱାର୍କ ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ ଏଟା ବି। ଏଟା ପିଓର ପାଟରେ ଅଛେ, ଆପଣ ମାନେ ଜଲଦି ଜଲଦି ବୁକିଂ କରୁନ୍। ଏଟା ରେଟ୍ କାଣା ଆସବା? 19,000 ଆସବା। 19,000 ଟଙ୍କା ପଡ଼ବା ଦେଖୁନ୍। ଏଟା ଗୋଟେ ଦେଖୁନ୍ ନୂଆ କଲର। ଗୋଟେ ବହୁତ ବଢ଼ିଆ ଡିଜାଇନ ବାହାର କଲେ ଦେଖୁନ୍, ଟେରାକୋଟା ଡିଜାଇନ ଅଛେ, କେତେ ବଢ଼ିଆ ଲାଗୁଛେ। ଆଞ୍ଚଲଟା ବି ବହୁତ ବଢ଼ିଆ। ଆଞ୍ଚଲ ବି ଦେଖୁନ୍ ୟୁନିକ୍ ଡିଜାଇନ ଅଛେ। ପାଟର ଦେଖୁନ୍, ପାଟର କ୍ୱାଲିଟି ଦେଖୁନ୍ କେନ୍ତା ଲାଗୁଛେ, ସାଇନିଂଟା। ଆର୍ କଲର ବି ଦେଖୁନ୍। ଦେଖି ନାଇଁ ଥିବେ ଏନ୍ତା କଲରଟେ, ଏଟା ବହୁତ ବଢ଼ିଆ ଲାଗୁଛେ, ଜବରଦସ୍ତ। 13,000 ପଡ଼ବା। 13,000 ଟଙ୍କା ଏଟା? ହଁ। 13,000। ମୁଇଁ 16-17 ହଜାର ଟଙ୍କା କହେବେ ବୋଲି, ମାତ୍ର 13,000 ଟଙ୍କା ଦେଖୁନ୍ ପାଟ ଶାଢ଼ୀଟା। ତାରପରେ ଦେଖମା, ଆଜି ତ ଆମେ ଭିଡିଓ ଲମ୍ବା ହେବା ବୋଲି କେତେଟା ଲିମିଟେଡ୍ କଲେକ୍ସନ ଦେଖଉଛନ୍। ଆପଣ ଯଦି ଘରକେ ଭିଜିଟ କରବେ, ପାଟର ଆପଣ ଭେରାଇଟି ଦେଖି ନା ପାରନ୍ ହେତ୍କି। ଏଟା ହଉଛେ ହାଫ୍ ଟିସୁ। ହାଫ୍ ଟିସୁ ଏଟା ଗୁଟେ ଦେଖୁନ୍ ବାହାର କଲେ ନ। ହାଫ୍ ଟିସୁରେ ଏଟା ଖାଲି ମାନେ ଆଞ୍ଚଲରେ ଆସବା, ଧଡ଼ିରେ। ଆଞ୍ଚଲ ଆର୍ ଧଡ଼ିରେ ଯେନ୍ଟା ଆସି ସେଟା ହାଫ୍ ଟିସୁ। 16,500। 16,500 ଟଙ୍କା। ଏଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ସବୁବେଲେ ମୁଇଁ ଚାହେଁସି ଯେ ମାନେ ନୂଆ ନୂଆ କଲେକ୍ସନ ଆନବାର୍ ଲାଗି। ନୂଆ ନୂଆ କଲେକ୍ସନ, ଆଉ ନୂଆ ନୂଆ କଲେକ୍ସନ ଘିନବାର୍ ଲାଗି ବି ଲୋକ୍ ପସନ୍ଦ କରସନ୍। ଯେନ୍ଟା ଦରକାର ବି କହେବେ। ଯେନ୍ ଯେନ୍ଟା ତାର୍ ମାନେ ଆଗକେ ଦରକାର ବି, ତାହାକୁ ନାନୀକୁ କମେଣ୍ଟରେ ପଚରେଇ ଦେବେ କି ମେସେଜରେ କହିଦେବେ କେନ୍ତା ଟାଇପର ଦରକାର, ସେଟା ଆନିକରି ଯେନ୍ଥେ ଯୁଗାଡ଼ କରିକି ଦେଇଦେସନ୍। ହଁ। ଏଟା ହେଲା ଦେଖୁନ୍ ଆଞ୍ଚଲ। କେତେ? ଆଉ ତାର ବଡିଟା। 11,000 ପଡ଼ବା। ବୁଣାକାରକେ ନିଜେ କହିକରି ନିଜର ହିସାବେ ସେମାନେ ଶାଢ଼ୀ ମାନେ ସବୁ ବନେଇ ବୋଲସନ୍। ଏଟା ବମ୍କେଇ ଡିଜାଇନରେ ଅଛି, ପିଓର ପାଟ। ପିଓର ପାଟ। ମିକ୍ସ ପାଟ ରେଟରେ ପିଓର ପାଟ। ମିକ୍ସ ପାଟ ରେଟରେ ପିଓର ପାଟ ପାଇପାରବେ ଦେଖୁନ୍ 11,000 ଟଙ୍କାରେ। ଇଟାର କଲର ଡିଜାଇନ ବହୁତ ଆମର ପାଖେ ଅଛେ। ବହୁତ ଆଭେଲେବଲ ଅଛେ, ସବୁ ବହୁତ ସାରା ଅପସନ ଅଛେ, ଯେନ୍ କଲର। ଯେ ବି ଆସବେ ବେଲେ ବି ଭିଜିଟ କଲେ ସବୁ ଦେଖି ପାରବେ। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଏଟା ବି ବମକେଇ ପାଟ ଅଛେ, 11,000 ପଡ଼ବା। 11,000 ଟଙ୍କା ପଡ଼ବା। ଦେଖୁନ୍, ଏଟା ବି ବମକେଇ ପାଟ, କେନ୍ତା ଲାଗୁଛେ ଦେଖୁନ୍ ପାଟଟା, ଜବରଦସ୍ତ ୱାର୍କ ହେଇଛେ। ଟିସୁ ବାହାର କର। ଏବେ ଦେଖାମା ଟିସୁ। ଇହାଁ ଦେଖମା ଟିସୁ, ପିଓର ଟିସୁ, ଫୁଲ ଟିସୁ। ଫୁଲ ଟିସୁ ଯେନ୍ଟା। ଇଟା ଦେଖୁନ୍, ଲେଟେଷ୍ଟ ଡିଜାଇନ ଅଛେ। ଆକାଶ ଛତା। ଆକାଶ ଛତା ଦେଖୁନ୍, କେନ୍ତା ଲାଗୁଛେ ପିଓର ଟିସୁ। ପିଓର ଟିସୁର ସାଇନିଂ ଦେଖୁନ୍ କେନ୍ତା। ରେୟାର ଶାଢ଼ୀ ଆଏସି, ଇ ଶାଢ଼ୀଟା ବହୁତ ରେୟାର ଆଏସି। ଇଟା ହଉଛେ ଆଞ୍ଚଲ। ତାର ଆଞ୍ଚଲ ଦେଖୁନ୍, ଇଟା ପିଓର ଟିସୁରେ ଦେଖୁଛେଁ। ଫୁଲ ଟିସୁ। ଫୁଲ ଟିସୁ, ଫୁଲ ଟିସୁ। ଫୁଲ ଟିସୁଟା ଇ କଲର ହିଁ ବେଶୀ ଭଲ୍ ଲାଗ୍ସି। ଏଇ କଲର ହିଁ ସବ୍ ପସନ୍ଦ କରସନ୍, ଆଉ ବହୁତ ଡିମାଣ୍ଡ ଇ କଲର। ଦେଖୁନ୍, ଆଉ ଡିଜାଇନ ଦେଖୁନ୍ କେନ୍ତା ଲାଗୁଛେ ଏଟା। 25,000 ପଡ଼ବା। ଏଟା ତାର ଦାମଟା ହେଲା 25,000 ଟଙ୍କା। ଆପଣମାନେ ଏଟା ଘିନି ପାରବେ। ସାଚି ମେହେର ହ୍ୟାଣ୍ଡଲୁମ୍, ସମ୍ବଲପୁର, ନିୟର ସେଣ୍ଟ ଜନ୍। ନିୟର ସେଣ୍ଟ ଜନ୍ ସ୍କୁଲ, ସରଲାକାନି ଛକ। ଗୁଗଲ ମ୍ୟାପ୍‌ର ବି ଆପଣଙ୍କୁ ଲୋକେସନ ଦିଆ ହେଇଥିବା ଡେସ୍କ୍ରିପସନରେ, ଆପଣମାନେ ସେଟା ଡାଇରେକ୍ସନଟା ଦେଇକରି ଆସି ପାରବେ। ରାନୀରେ ମେହେନ୍ଦି ଗ୍ରୀନ। ଚଉଡ଼ା ବର୍ଡରରେ ଅଛି। ଚଉଡ଼ା ବର୍ଡର ଅଛି। ଏଟା ଦେଖୁନ୍। ଏଥିରେ ବି ଆଞ୍ଚଲଟା ବହୁତ ବଢ଼ିଆ। ଆଞ୍ଚଲ ଦେଖୁନ୍ କେତେ ୟୁନିକ୍ ଲାଗୁଛେ, କେନ୍ତା ନର୍ତ୍ତକୀ ମାନେ ନାଚୁଛନ୍ ଦେଖୁନ୍। କେତେଟା ଆଞ୍ଚଲ ଲାଗି ବି ରେଟ୍ ବଢ଼ି ଯାଏସି, କେତେଟା ବଡି ତାର ୱାର୍କ ଲାଗି ବି। ୱାର୍କ ଲାଗି ବି ବଢ଼ି ଯାଏସି। ତାର ବଡି ଦେଖମା। କେତେ? 23,500। 23,500। 23,500 ପଡ଼ବା। ଦେଖୁନ୍ କେନ୍ତା କାମ ହେଇଛେ ଯେ। ଏଣ୍ଟିକ୍ ଏକ୍ସେଲେଣ୍ଟ ଡିଜାଇନ ମାନେ ଦେଖୁଛେଁ। ତାରପରେ ଦେଖମା। 24,500। ଏଇଟା ହଉଛେ ମହୁଲବେଟା ଟିସୁ। ମହୁଲବେଟା ଟିସୁ, ଯେନ୍ କଟନରେ ଆସି ତାର କଟନ, ତାର ମହୁଲବେଟା ଟିସୁରେ ଅଛେ। ଏଇଟା ଫୁଲ ଟିସୁ ହେ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ ବି ଦେଖୁନ୍, ଏଥି ବି ପୁରା ଗର୍ଜିୟସ୍ ଲାଗୁଛେ ଆଞ୍ଚଲଟା। ଏଇଟା ଆମର ପାଖେ ଯେତେବେଲେ ଆଇଲେ ସାଙ୍ଗେ ସାଙ୍ଗେ ସରି ଯାଏସି ଶାଢ଼ୀ। ଏଇ ଶାଢ଼ୀଟା ଯେତେବେଲେ ଆସଲେ ଷ୍ଟକ୍ ଆସଲା କି ଷ୍ଟକ୍ ଆଉଟ୍ ହେଇଯିବ। 24,500। ବହୁତ ଡିମାଣ୍ଡିଂ ଶାଢ଼ୀ ଦେଖୁନ୍, 24,500 ଟଙ୍କାରେ ଏଇଟା ଘିନି ପାରବେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ଏଇଟା ବି ଗୋଟେ ବଢ଼ିଆ, 23,500। ନର୍ତ୍ତକୀ ଡିଜାଇନ। ନର୍ତ୍ତକୀ ଡିଜାଇନ ଦେଖୁନ୍, ନର୍ତ୍ତକୀ ମାନେ କେନ୍ତା ନାଚୁଛନ୍, ଆର୍ କେନ୍ତା ଟିସୁରେ ୱାର୍କ ହେଇଛେ। ଏଇଟା ହେଲା ଆଞ୍ଚଲ, ଆର୍ ତାର ବଡିଟା ଦେଖମା। ଜୋରଦାର ଲାଗୁଛେ ଦେଖୁନ୍ ଏଇଟା। 23,500। 23,500 ଟଙ୍କା। କେତେ, ଇଏ କେତେ କହିଲେ? 23,500। 23,500 ଟଙ୍କା। ଏଇଟା ଗୋଟେ ଦେଖୁନ୍, ବଢ଼ିଆ କଲର ଅଛି। 21,000 ଫୁଲ ଟିସୁ, ପୁରା ଜବରଦସ୍ତ। 21,000 ଫୁଲ ଟିସୁ। ସେଥିଲାଗି ଆମର ଷ୍ଟାର୍ଟ ହେଇଯାଏସି 18-19 ହଜାରରୁ। 18-19 ହଜାର ନୁ, ସେଥିଲାଗି ବୋଲେ ତ କୁହା ହଉଛେ ପାଟ ଶାଢ଼ୀର ସ୍ପେଶାଲିଷ୍ଟ। ହଁ। ଆପଣ ଯଦି ପାଟ ଶାଢ଼ୀର ଘିନବାର କେ ଖୋଜୁଛନ୍, ଏଇଟା ସବୁଥିରୁ ବେଷ୍ଟ ପ୍ଲେସ୍ ହେ, ଆପଣମାନେ ସବୁ ଘିନି ପାରବେ। ଏଇଟା ହେଲା ତାର ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ତାର ବଡି ଦେଖମା। ଜୋରଦାର ଲାଗୁଛେ ଦେଖୁନ୍। ଟେରାକୋଟାର ଚକ୍ର ମାନେ ଥାଇକରି କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା 21,000। ଏଇଟା 21,000ରେ ପାଇଯିବେ ଏନ୍ତା ଏଣ୍ଟିକ୍ ଡିଜାଇନଟେ। ଅଲଗା କଲରଟେ ଦିଅ, ଟିସୁ। ମିଶିଯିବା। ନାଇଁ, ନାଇଁ, ମିଶିଯିବା। ଜଣା ନାଇଁ ପଡ଼େ। ଏଇଟା ଗୋଟେ ବି ଦେଖୁନ୍। ଏଇଟା ଦେଖୁନ୍, ସପ୍ଟାରେ ଅଛି ଆମର। ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ଅଛେ। ଫୁଲ ଟିସୁ। ହଁ, ଏଇଟା ଫୁଲ ଟିସୁ। ଏଇଟା ଦେଖୁନ୍, ପିଓର ପାଟରେ ବି ଆସି ଏନ୍ତା ଟାଇପର ଡିଜାଇନ। ଏଇଟା ଦେଖୁନ୍, ପିଓର ପାଟରେ ବି ସେଟା ବି ଆଭେଲେବଲ ଅଛି। ଏଇଟା ଦେଖୁନ୍ ତାର ଆଞ୍ଚଲ, ଏଇଟା କଲସ ଡିଜାଇନ ଆଉ ଦେଖୁନ୍ ସପ୍ଟା ଡିଜାଇନର ପେରେ ପେରେ ଡିଜାଇନ, କେତେ ବଢ଼ିଆ ଲାଗ୍ସି। ଏଇଟା ଦେଖୁନ୍, ଦୁଲହନ ଶାଢ଼ୀ କଲେ ବି ବହୁତ 25,000। 25,000, ବହୁତ ଲୋକ ଦୁଲହନ ଶାଢ଼ୀ କରସନ୍ ବି ଏଇଟା। 25,000 ଟଙ୍କାରେ ଏଇଟା ଆପଣ ଘିନି ପାରବେ। ଏଇଟା ଗୁଟେ ଦେଖମା, ବହୁତ ଜନ ଛୋଟ ଡିଜାଇନ ପସନ୍ଦ କରସନ୍, ଛୋଟ ଛୋଟ ଫୁଲ ହେଇଥିବା କହେସନ୍। ହଁ, ଦେଖୁନ୍, ସିମ୍ପଲଟା ମାନେ ଯେନ୍ ମାନେ ପସନ୍ଦ କରସନ୍, ତାକର ଲାଗି ଏଇଟା। 19,500। 19,500। 19,500 ଟଙ୍କା ପଡ଼ବା ଦେଖୁନ୍। ଫୁଲ ଟିସୁ। ଫୁଲ ଟିସୁ ପାଇପାରବେ। ଏଇଟା ହଉଛେ ଆଞ୍ଚଲ। ଆର୍ ତାର ବଡି ଦେଖମା। ଜବରଦସ୍ତ ଲାଗୁଛେ ଦେଖୁନ୍। ଏଇଟା ଗୋଟେ କଟନ। ହଁ, ଏଇଟା ତ ଆଜିର ଏଇଟା ପାଟର ଲାଷ୍ଟ ପିସ୍ ଦେଖୁଛେଁ, ତାରପରେ ଆମେ କଟନ ଦେଖମା। ସବୁ ତ ଯେତ୍କି ପାଟ ଅଛେ ପୁରା 2 ଦିନ ବନାଲେ ବି ଭିଡ଼ିଓ ନି ଆସେ, ଏତ୍କି ପାଟ ଅଛେ। ଦେଖୁନ୍, ଆମେ କେତେଟା ଖାଲି ଲିମିଟେଡ୍ କଲେକ୍ସନ ଆଜି ଦେଖମା। ଆଉ ଆପଣ ଘରକେ ଭିଜିଟ କଲେ ସବୁ ପାଟ ଦେଖିପାରବେ। ଏଇଟା ହେଲା ଆଞ୍ଚଲ, ଆର୍ ତାର ବଡିଟା। ଚକ୍ର ଡିଜାଇନ। ହଁ, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆର୍ କେନ୍ତା କାମ ହେଇଛେ ଟିକେ ଦେଖୁନ୍, ପୁରା ଜବରଦସ୍ତ ଲାଗୁଛେ। 25,000। 25,000 ଟଙ୍କା ପଡ଼ବା ଏଟା ଦେଖୁନ୍। ଏଟା ଦେଖଲା ସବୁ ପାଟ ମାନେ, ଇହାନି ଦେଖମା କଟନ ଶାଢ଼ୀ ମାନେ। କଟନ ଶାଢ଼ୀ ଦେଖମା। ତ ଆମେ ତ ପାଟ ଦେଖୁନା, ଇହାନି କେନ୍ଟା ଦେଖମା? ଏବେ ଏଇଟା ଆମର କଟନ ସେକ୍ସନ ହେ। କଟନ ସେକ୍ସନରେ ଆମେ ପହଲା ଆମର ଯେନ୍ ଷ୍ଟାର୍ଟିଂ ହେସି 700 ଟଙ୍କାର ଶାଢ଼ୀ, ସେନୁ ଆମେ ଦେଖାବାର ଷ୍ଟାର୍ଟ କରୁ। ସେନୁ ଏକା ଦେଖମା, ଦେଖୁନ୍। ଏଇଟା ପୁରା 12 ହାତ ନାପିକରି ବି ଆମେ ଦେଖାମା। 700 ଟଙ୍କାରେ ବି 12 ହାତ ଆସବା। 12 ହାତ ଆସବା, ଯୋଡ଼ା ବର୍ଡର ଅଛେ। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଦେଖୁନ୍, ଏଟା ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଏଟା ଆଞ୍ଚଲ ଅଛେ। ହଁ। ଏଟା ହଉଛେ ବଡିଟା। ଏଟା ମାତ୍ର 700 ଟଙ୍କାରେ। 700 ଟଙ୍କା। ପୁରା 12 ହାତ ଲମ୍ବା ଚଉଡ଼ା ପରଫେକ୍ଟ ଆସବା। ହଁ। ଦେଖୁନ୍, ଆମେ ଗୁଟେ ନାପି କରି ବି ଆମେ ଦେଖେଇ ଦଉଛନ୍, ଦାଦା ନିଜେ ଡେମୋରେ ଦେଖେଇ ଦଉଛନ୍ ବି, ଆପଣ ଯେନ୍ ମାନଙ୍କୁ ଅନଲାଇନ ମଗାବେ, ଏ ଦେଖୁନ୍। ହାତେ 2 ହାତ ହେଲା, ଏଟା ଦୁଇ ଫୋଲ୍ଡ ଅଛେ। ହଁ। 4, 6, ହଁ, 8, 10, 12। 12ରୁ ବି ଅଧିକା ହଉଛେ। ଅଧିକା ଅଛି। କମ୍ ଶାଢ଼ୀ ନାଇଁ। ଆମର ପାଖେ ସବୁ ମିନିମମ୍ ଶାଢ଼ୀ ଷ୍ଟାର୍ଟ ହେସି 12 ହାତରୁ। 12 ହାତରୁ। ଆଉ ଏଟା ତାର ସବୁ କଲର ଅଛି ଆମର ପାଖେ। ଏଟା 700 ଟଙ୍କା ରେଞ୍ଜର, ଏଟା ସବୁ କଲର। ଏଟା ଯେନ୍ତା ବ୍ଲୁ କଲର ଅଛେ, ଏଟା ବ୍ଲୁ କଲର ଅଛେ, ଏଟା ମେଜେଣ୍ଟା କଲର ଅଛେ। ସବୁ 700 ପଡବା। ଏଟା ଯାହାକୁ ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନଶଟ କରୁନ୍, ଅର୍ଡର କରୁନ୍। ହଁ, ଏଟା 700 ଅଛେ। ତାରପରେ ଟିକେ ଉପର ରେଞ୍ଜ କେ ଯିମା। ଏଟା ଆସବା 1100 ବାଲା ଅଛେ। 1100 ବାଲା ଅଛେ, ତାରପରେ 1200 ବାଲା ଅଛେ। ହଁ। ଦେଖେଇ ଦିଅ ଗୋଟେ ଯୋଡ଼େ। ହଁ। ଏଟା ଗୋଟେ ଗୋଟେ ଦେଖେଇ ଦଉନ୍। 1100 ବାଲା। 1100 ବାଲା ଦେଖୁନ୍। ହଁ। ଏଟା 1100 ବାଲା ଅଛେ। 1100 ଟଙ୍କା ଦେଖୁନ୍। ଏଟା ସ୍କ୍ରିନଶଟ କରୁନ୍, 1100 ଟଙ୍କା ଏଟା। ଏଟା 1200 ଅଛେ। 1200 ଟଙ୍କା ଅଛେ। ସବୁ ଶାଢ଼ୀର ତାର ମାନେ ସବୁ ଭେରାଇଟି, ଯେନ୍ଟା ଦରକାର, ଶସ୍ତା ନେଇକରି ମହଙ୍ଗା ନେଇ ସବୁ ପ୍ରକାର ଭେରାଇଟି। ସବୁ ଟାଇପର ଭେରାଇଟି ଆସବା। ଏଟା ଦେଖୁନ୍, ଆଉ ଟିକେ ଉପର ରେଞ୍ଜ ଯିମା, ଏଟା 1700। ଏଟା ଦେଖୁନ୍। ଏଟା 1100 ପଡବା। ତାରପରେ ଏଟା ଗୁଟେ ଦେଖୁନ୍, ଏଟା 1700, ସବୁଥିର କଲର ଆମେ ନୁ ପାଇଯିବେ, 1750। 1700 ଟଙ୍କା, 1750 ଏଟା ଦେଖୁନ୍, ଥାନ ଗୁଟେ। 1750। ଏ ଥାନ ଶାଢ଼ୀ ଅଛେ, ସବୁ କଲର ଆସିଯିବା ଏତାର କଲର। ଆଉ ଟିକେ ଅପର ରେଞ୍ଜରେ ଯିମା। ହଁ। ବେଲେ ଏଟା ଅଛେ ଆମର ପାଖେ। ହଁ। ଏଟା 1800 ଟଙ୍କା ପଡବା ଏଟା। 1800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ତାନ। 1800 ଟଙ୍କା। କେତେ ସଫା କାମ ଲାଗୁଛେ ଜି। ହଁ, ଏଟା ବି 1800। ହଁ। ଜବରଦସ୍ତ ଲାଗୁଛେ। ଏଟା ଧଡ଼ି ବାଲା ବି ଆସବା ଏଟା। ହଁ। ଧଡ଼ି ବାଲା ବି ହେନ୍ତା ଆସବା। ଏଟା ମାନେ ପେପର ବର୍ଡର ଅଛେ। ଏଟା ବର୍ଡର ବାଲା ବି ଆସବା। ସବୁ 1800। ଏଟା 1800 ଟଙ୍କା ଲେଖା ଦେଖୁନ୍। ତାରପରେ ଆଉ ଟିକେ ଡିଫରେଣ୍ଟ ଯିମା। ଏଟା ଅଛେ। ଏଟା ଗୋଟେ ଦେଖୁନ୍। ପ୍ଲେନ୍। ଏଟା ଧଡ଼ି, ହଁ, ପ୍ଲେନରେ ଏଟା ଛୋଟ ବୁଟି ଆସି। ଏଟା 1550 ଟଙ୍କା ପଡବା। ମାତ୍ର ଦେଖୁନ୍ 1550 ଟଙ୍କା ଏଟା। 1550 ଟଙ୍କା। ତାରପରେ ଏଟା ଧଡ଼ି ସପ୍ଟା ଆସବା ଦେଖୁନ୍। ହଁ। ଧଡ଼ି ସପ୍ଟା ଆସବା। ଯେନ୍ ପାଟରେ ଆସି ହେନ୍ତା ଦିଶୁଛେ। ହଁ। ଏଟା 1450 ଟଙ୍କା ପଡବା। ଏଟା 1450? 1450। ଦେଖୁନ୍। 1450ରେ ସବୁ 12 ହାତୀ ଶାଢ଼ୀ ଆସବା। ସବୁ 12 ହାତୀ। ଏଟା ଆମେ ଗୁଟେ ଗୁଟେ ଦେଖୁଛୁ, ଏଟାର ସବୁ କଲର ଅପସନ ଆମର ପାଖେ ଅଛେ। ଆଭେଲେବଲ ଅଛି। ଦେଖୁନ୍, ସବୁ କଲର କମ୍ବିନେସନ, ସବୁ ପ୍ରାଇସରେ ଆପଣ ମାନେ ଯାହାକୁ ଯେନ୍ଟା ପସନ୍ଦ ଦରକାର, ସବୁ ରେଞ୍ଜର ମିଲି ଯାଉଛି ଗୁଟେ ଜାଗାରେ। ଏଟା ଗୁଟେ ଅଛେ। ଏଟା 1900 ଟଙ୍କା ପଡବା। 1900 ଟଙ୍କା। ଦେଖୁନ୍ କେନ୍ତା ଲାଗୁଛେ ଏଟା। ଆଉ ୟୁନିଫର୍ମ ଦେଖିବେ। ଆଉ ତାରପରେ ଆମର ପାଖେ ସ୍କୁଲ ଶାଢ଼ୀ ବି ଅଛେ। ହଁ, ସ୍କୁଲ ଶାଢ଼ୀ ମାନେ ବି ବହୁତ ଲୋକ ମତେ ପଚରୁଥିଲେ। ହଁ, ସ୍କୁଲ ଶାଢ଼ୀ ବି ଅଛେ ଆମର ପାଖେ। କଟନରେ ଅଛେ, ଦେଖୁନ୍ ଏଟା। କଟନରେ ଅଛେ। ହଁ। ଏଟା ଆମର ପାଖେ ପଡବା, ଏଟା 3600 ଟଙ୍କା ପଡବା, ବ୍ଲାଉଜ ପିସ୍ ସହିତ ଅଛେ। ଏଟା ଦେଖୁନ୍, ଏଟା 3500 ଲେଖା ପଡବା। ହଁ। ସବୁ ଆମର ନେ ଫିଟିଂ ଶାଢ଼ୀ ପାଇବେ, ଆଉ କ୍ୱାଲିଟିରେ ଗ୍ୟାରେଣ୍ଟି ଆମେ ଦଉଛୁ। କ୍ୱାଲିଟିରେ ପୁରା ନୋ କମ୍ପ୍ରୋମାଇଜ। ଏଟା 3500 ଟଙ୍କା ପଡୁଛେ। ଏଟା ବି 3500 ଟଙ୍କା ପଡବା। ଏଟା ହାଇସ୍କୁଲ, ME school ଦୁଇ ଶାଢ଼ୀ ଅଛେ। ଏଟା ତ ଦେଖଲା କମ୍ ଦାମିକିଆ, ଇହାନ ଟିକେ, ଆଉ ଟିକେ ଉଚ୍ଚାଟା, ଆଉ ଟିକେ ଭଲଟା ଏଟା ଏବେ ଦେଖମା। ଏଟା ଆମର ମାଉସୀ ମାନଙ୍କର ଲାଗି, ଯେନ୍ ମାନେ ପିନ୍ଧବେ। ଏଟା ଦେଖୁନ୍। ସବକର ମାନେ ଏଜର ଆମେ ରଖସୁଁ। ସବୁ ଶାଢ଼ୀ ମିଳିବ। ଏଟା 2600 ଟଙ୍କା? 2600 ଟଙ୍କା। କେତେ ବଢ଼ିଆ ଲାଗୁଛି ଦେଖୁନ୍। ଏଟା ହଉଛେ କାନିଟା। ତାର ଆଁଚଲ ଦେଖୁନ୍। ଏଟା ମାତ୍ର 2600 ଟଙ୍କାରେ ଘିନି ପାରବେ। ଦେଖୁନ୍, ସବୁ ପ୍ରକାର ଶାଢ଼ୀ ମିଲି ଯାଉଛେ। ଏଟା ବି ଗୁଟେ ଦେଖୁନ୍। ଏଟା ବି ବଢ଼ିଆ ଅଛି, ମେରୁନ୍ କଲରରେ, ବିସ୍କୁଟ କଲରର ବର୍ଡର ଅଛି। ଏଟା 2200 ଟଙ୍କା ପଡୁଛି। ଏଟା 2200। 2200 ଟଙ୍କା। ମାତ୍ର 2200। ଏଟା ଦେଖୁନ୍ ତାର ଆଁଚଲ, ଆର ତାର ବଡି ଦେଖମା। ଏଟା ହଉଛେ ତାର ବଡି। ବଢ଼ିଆ ଲାଗୁଛେ। 2200। ଏଟା ଗୁଟେ ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ହେଲା ତାର ବଡିଟା ଦେଖୁନ୍, ଆର ତାର ଆଁଚଲ ଦେଖୁନ୍। ଏଟା 1900 ଟଙ୍କା। 1900। 1900 ଟଙ୍କା ଏଟା। ମାତ୍ର 1900। 1900। କେତେ ବଢ଼ିଆ ଶାଢ଼ୀ ଦେଖୁନ୍, 1900 ଟଙ୍କାରେ କେନ୍ତା କାମ ହେଲା ଶାଢ଼ୀ ଘିନି ପାରୁଛନ୍। ତାରପରେ ଦେଖମା। ଏଟା ଦେଖମା, ରେଡ୍‌ରେ ଗ୍ରୀନ୍ ଅଛି। ବଢ଼ିଆ ଲାଗୁଛେ। ଏଟା 2400 ଟଙ୍କା। 2400 ଟଙ୍କାରେ। ପଡବା। ତାରପରେ ଆଉ ଟିକେ ଏଟା ଆଁଚଲ ଅଛି। ଆଁଚଲ ଅଛି। ଦେଖୁନ୍, ଏଟା 2400 ଟଙ୍କାରେ ଘିନି ପାରବେ, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା ବି। ଆମେ ସବୁଥିରେ ଆଜି ଗୁଟେ ଇଣ୍ଟ୍ରୋଡକ୍ସନ ହିସାବରେ କମ୍ କମ୍ ଦେଖଉଁ ଆମେ। ସବୁ ତାର ମାନେ ସବୁଥିରେ ଭେରାଇଟି। ଏଟା ବ୍ଲାଉଜ ପିସ୍ ଅଛି। ହଁ। ବଢ଼ିଆ ଲାଗୁଛେ ଏଟା ଦେଖୁନ୍। ଏଟା ବ୍ଲାଉଜ ପିସ୍ ଆସିଯିବା ନାଇଁ ଦି? ଏଟା 4500 ପଡୁଛେ। 4500 ଟଙ୍କାଟା ଆଁଚଲ। ଆର ତାର ବଡିଟା ଦେଖଲେ 4500 ଟଙ୍କାରେ ଘିନି ପାରବେ। ବହୁତ ଟାଇପର ପ୍ୟାଟର୍ନ ଆସୁଛେ। ଏଟା ଡବଲ ଧଡ଼ି ଦେଖୁନ୍। ହଁ, ଏଟା ଆମର ଦେଶୀ ବୁନା ଅଛେ, ଚାର ଲାଇନ ଅଛେ, ମାଛ ଧଡ଼ି ଅଛେ। ହଁ। ଇଟାର ରେଟ୍ ହଉଛେ 6200। 6200 ଟଙ୍କା। 6200। ହେଭି କ୍ୱାଲିଟି ଡବଲ ଧଡ଼ି ଯେନ୍ଟା, ହେଟା ଦେଖୁନ୍, 6200 ଟଙ୍କାରେ ଘିନି ପାରବେ। ଡବଲ ଧଡ଼ି ଆମର ପାଖେ 3.5, 4000ରୁ ବି ଆସୁଛେ। ହଁ। କିନ୍ତୁ କ୍ୱାଲିଟି ଜାନିକରି, ଡିଜାଇନ ଜାନିକରି ସବୁଥିରେ ରେଟ୍ ମାନେ ରହେସି। 45 କୋଟି ଟିକେ ଦେଖୁନ୍। ଦେଖୁଛା, ସମ୍ବଲପୁରରୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ବହୁତ ଫେମସ୍, ଲାଇଭ୍ ସେଲ୍‌ରେ ବି ତାକୁ ବହୁତ ଦେଖିଥିବେ। ଆଉ ଆମର ଚ୍ୟାନେଲରେ ତାକର ପହଲା ଭିଡିଓ, ଆପଣମାନେ ସବୁ ଶାଢ଼ୀ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଦେଖୁନ୍, କେତେ ବଢ଼ିଆ ଟାଇପର ସବଟା ଅଛେ, 6500। 6500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀଟେ ଘିନି ପାରବେ ଆପଣମାନେ। ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନବେ। ଆଉ ଏଟା ଦେଖୁନ୍, ଏଟା ତାର ଆଞ୍ଚଲ। ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍ ତ, ଦେଖନା। ଏଟା ବାହାର କରାଯାଇଛି। ବହୁତ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଗୋଟେ ଯୋଡ଼ି ଦିଅ। 7200 ଟଙ୍କା। 7200 ଟଙ୍କା ପଡ଼ବା। ଏଥିରେ ବ୍ଲାଉଜ ପିସ୍ ଆସବା। ଦେଖ, ବ୍ଲାଉଜ ପିସ୍ ଅଛି। ଏଥି ବ୍ଲାଉଜ। ନାଇଁ, ନାଇଁ। ଦିଦି, ବ୍ଲାଉଜ ପିସ୍ ନା, ନା। ନାଇଁ, ନାଇଁ। ମିଲନ ସପ୍ଟା ଏଟା ନା? ମିଲନ ସପ୍ଟା ଅଛି। ଏଟା ଦେଖୁନ୍ ଆଞ୍ଚଲ। ଧଡ଼ିଟା ବଢ଼ିଆ ଅଛି ତାର। ଏକଦମ ବଢ଼ିଆ ଲାଗୁଛେ ଧଡ଼ିଟା। ଆଉ କଲର ବି ଏକଦମ ବହୁତ ବଢ଼ିଆ ବଢ଼ିଆ ଲାଗୁଛେ। ଏଟା ମାନେ ଆପଣମାନେ ଘିନି ପାରବେ। ଏଟାର ରେଟ୍ କାଣା ଆସବା କହିଲେ କି? 7200। 7200 ଟଙ୍କା ପଡ଼ବା ଏଟା। ଏଟା ଗୋଟେ 3000 ଟଙ୍କା। ଏଟା 3000 ଟଙ୍କା? 3000 ଟଙ୍କା। ସପ୍ଟା ଡିଜାଇନ ଅଛି। 3000 ଟଙ୍କାରେ ଦେଖୁନ୍ ସପ୍ଟା ଡିଜାଇନ, କେତେ ସଫା କାମ ହେଲା ଶାଢ଼ୀ ଦେଖୁନ୍, କେତେ ଲାଗୁଛେ ଯେ। ସେ 3300 ବାଲା ଦି। ଏଟା ଦେଖୁନ୍ ଆଞ୍ଚଲ। ତାର ଆଞ୍ଚଲ ବି ସପ୍ଟା ଅଛି। ଆଞ୍ଚଲ ବି ସପ୍ଟା ଅଛି। Gorgeous gorgeous design, antique antique design ମାନେ ସବୁ ଘିନି ପାରବେ। ଏଟା ଦେଖୁନ୍ 3000 ଟଙ୍କାରେ। କେତେ? ଏଟା 4800, ବକ୍ସ ପ୍ୟାଟର୍ନ। ଏଟା ଦେଖୁନ୍, ବକ୍ସ ପ୍ୟାଟର୍ନରେ ଗୁଟେ ବାହାର କରାଲେ ନ। ଶାଢ଼ୀ ତ ତାକର ଯେତ୍କି ଷ୍ଟକ୍ ଅଛେ, ଆଉ ଆମେ ଯେନ୍ତା ଖୁଲିକି ଦେଖାସନ୍, ତାକର ନୁ ଡାଇରେକ୍ଟ ବାହାର କରି କରି ଗୁଟ ଗୁଟ କରି କେତେଟା ସ୍ପେଶାଲ ଶାଢ଼ୀ ମାନେ ଦେଖା ହଉଛେ। ଭିଡିଓ ଲମ୍ବା ହେଇଯିବା ବୋଲି। ଏଟା ଦେଖୁନ୍ ଆଞ୍ଚଲ। 4800। 4800 ଟଙ୍କା ପଡ଼ବା। ଆଉ ତାର ବଡିଟା ଦେଖମା, ବହୁତ ବଢ଼ିଆ ଲାଗୁଛେ। 4800 ଟଙ୍କାରେ ଆପଣ ଘିନି ପାରବେ। ସ୍କ୍ରିନଶଟ କରୁନ୍। ଇ ଶାଢ଼ୀ ବି ଗୁଟେ ଆମର ମାନେ ବହୁତ ବିକ୍ରି ହେସି। 3300 ଟଙ୍କା। 3300 ଟଙ୍କା ଏଟା? ହଁ। ବିଶ୍ୱାସ ନାଇଁ, ଦେଖୁନ୍, କଲର ଦେଖୁନ୍ କେନ୍ତା ଲାଗେ। କଲର ଦେଖିକିରି ପୁରା ପସନ୍ଦ କରିଦେବେ। ବହୁତ ଖୁସି ହେସନ୍ କଷ୍ଟମର ମାନେ ଅନଲାଇନ ନେଇକରି। ବହୁତ ବଢ଼ିଆ ଲାଗଲା କହେସନ୍। ଏଇଟା ଦେଖୁନ୍ ଆଞ୍ଚଲ, ବହୁତ ବଢ଼ିଆ ଲାଗବା। ଯେବେ ପିନ୍ଧଲେ ବି ଏଭରଗ୍ରୀନ ଲାଗବା। 3300। 3300 ଟଙ୍କା ପଡ଼ବା। କଲର ବି ଅଛି ଆମର। ଆଉ ଗୋଟେ ତାର କଲର ଅପସନ୍ ଅଛି ଦେଖୁନ୍। ଆଉ ଯେନ୍ ମାନେ ବି ତାକର୍ନୁ, ନାନୀ ଘର୍ନୁ ଯେନ୍ ମାନେ ତାକର୍ନୁ ପରଚେସ୍ କରିଛନ୍, ଆମର କମେଣ୍ଟରେ କହୁନ୍ ଯେ ବାକି ମାନେ ବି ଇନ୍ସପାୟାର ହେବେ ତାକର୍ନୁ ଇଟା ଅନଲାଇନ ଅର୍ଡର କରବାର୍ ଲାଗି। ଏଇଟା ଦେଖୁନ୍, 45 କୋଠି। 45 କୋଠି। ପାଟରେ ଯେନ୍ତା ଆଇସି, କଟନ, କଟନରେ ଅଛେ ଦେଖୁନ୍, 45 କୋଠି। 6800। ଏଟା ବାହାର କରାହେଇଛେ, ଏଟା ଦିଅ। ଦେଖୁନ୍, ଏଟା ଆଞ୍ଚଲ। ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍। ବଡିଟା ପୁରା ପାଟ ପିନ୍ଧଲା ବାଗି ଲାଗବା। ପୁରା ପାଟର ଫିଲ୍ ଆସବା। ଦେଖୁନ୍, କଟନ ଶାଢ଼ୀରେ କେନ୍ତା ସାଇନିଂ ଆଉଛେ, ପୁରା ଜବରଦସ୍ତ ଲାଗଲା ଏଟା। ଦେଖୁନ୍, ଆପଣ ମାନେ ଏଟା ବି ଘିନି ପାରବେ, ଇ ପ୍ରକାରର ସବୁ ଶାଢ଼ୀ ମାନେ ମିଲୁଛେ। ତାରପରେ ବାହାର କଲେ ଦେଖୁନ୍ ସପ୍ଟା, ଆପଣ ମାନଙ୍କର ଏଟା ଗୋଟେ ଡିଜାଇନର ଶାଢ଼ୀ ହେ। 7300 ଟଙ୍କା। କେନ୍ତା ଲାଗୁଛେ ଦେଖୁନ୍। ଯେନ୍ତା ଆମର ମ୍ୟାଡମ ମାନେ ଅଛନ୍, ଲେକ୍ଚର, ହଁ, ଟିଚର, ତାକର ଯେନ୍ ମାନେ ସର୍ଭିସ କରୁଛନ୍, ଏଟା ନେଇ ପାରବେ, ବହୁତ ବଢ଼ିଆ ଲାଗବା। ଏଟା ଦେଖୁନ୍ ତାର ଆଞ୍ଚଲ। 7300 ଟଙ୍କା। 7300 ଟଙ୍କା ପଡ଼ବା। ଏଟା ଦେଖମା ଆମେ ଥାନ ଶାଢ଼ୀ ଦେଖମା। ଇନ୍ଦା ଇହାଁ ଥାନ ବହୁତ ଲୋକ ପସନ୍ଦ କରୁଛନ୍, ବହୁତ ଡିମାଣ୍ଡ। 3000 ଟଙ୍କା। 3000 ଟଙ୍କା? ମାତ୍ର 3000। 3000 ଟଙ୍କାରେ ଘିନି ପାରବେ ଦେଖୁନ୍। With blouse piece. ଏଟା ବ୍ଲାଉଜ ଅଛି। ଏଟା ଆଞ୍ଚଲ ଅଛି। ଆଞ୍ଚଲ ଅଛି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଉ ତାର ବଡିଟା ଦେଖୁନ୍। 3500। ଏଟା ଗୁଟେ ଦେଖୁନ୍, ନୂଆ ଟାଇପର ଥାନ ଶାଢ଼ୀ ଅଛି, 3500 ପଡ଼ବା। 3500 ପଡ଼ବା। ଦେଖୁନ୍, ନୂଆ ଟାଇପର ଜଗଲି କଲର ଯେନ୍ଟା। 3500 ଟଙ୍କା ଘିନି ପାରବେ। ସ୍କ୍ରିନଶଟ କରୁନ୍, ଆଉ ଏଟା ବି ବୁକିଂ କରୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, 3500 ଟଙ୍କାରେ ମାତ୍ର ଏଟା ଘିନି ପାରବେ। ବଢ଼ିଆ ହେଇଛେ ଶାଢ଼ୀ, ବହୁତ ସୁନ୍ଦର ହେଇଛେ। ବହୁତ ସୁନ୍ଦର ହେଇଛେ, ଯେ ବି ନେବା। କମ୍ବିନେସନ ବି ୟୁନିକ୍ ଅଛି। ଏଟା ଗୁଟେ 2800 ଟଙ୍କା ଥାନ ଶାଢ଼ୀ। 2800 ଟଙ୍କା ଏଟା। 2800 ଟଙ୍କା ପଡ଼ବା ଦେଖୁନ୍। ଏଟା ଆଞ୍ଚଲ ଅଛି। ଆଞ୍ଚଲ। ବ୍ଲାଉଜ ପିସ୍ ଆସବା ଥାନ ଶାଢ଼ୀରେ ସବୁଥିରେ। ଏଟା ଦେଖୁନ୍, ଗୁଟେ ନୂଆ ଟାଇପର ଅଛି, ତଲେ ଦେଖୁନ୍ କେତେ ପୁରା ସପ୍ଟା ଡିଜାଇନ ଅଛେ, ବଢ଼ିଆ ଲାଗୁଛେ ଏଟା। ଆପଣମାନେ ବି ଏଟା ବି ସ୍କ୍ରିନଶଟ କରୁନ୍ ଆଉ ଜଲଦି ଜଲଦି ବୁକିଂ କରୁନ୍। 6500। ଏଇଟା ଗୋଟେ ଦେଖୁନ୍, ଡିଜାଇନର ଶାଢ଼ୀ, କଲର କମ୍ବିନେସନ ବହୁତ ବଢ଼ିଆ ଅଛେ। 6500। 6500 ଟଙ୍କାରେ ଏଇଟା ବି ଡିଜାଇନର ଶାଢ଼ୀ ଗୋଟେ। ଆମେ ଖାଲି ରେଟ୍ ନା ଦେଖୁଁ, ହଁ, ଶାଢ଼ୀର କ୍ୱାଲିଟି କେ ବି ମେଣ୍ଟେନ କରୁଛୁଁ। କ୍ୱାଲିଟି ଦେଖିକିରି କା ଜଣା ଯାଉଛି। ହଁ। ଏଇଟା ହେଲା ଆଞ୍ଚଲ। 6500। 6500 ଟଙ୍କାରେ ଏଇଟା ଆପଣମାନେ ଘିନି ପାରବେ। ବଡିଟା ବି ଦେଖୁନ୍। 7000। ଏଇଟା ଦେଖୁନ୍, ଟ୍ରିପଲ ଧଡ଼ି ଆସେ। ଟ୍ରିପଲ ଧଡ଼ି, ଛଅଟା ଧଡ଼ି, ଯେନ୍ଟା ଅଧା ଲୋକ୍ ଟ୍ରିପଲ ଧଡ଼ି ବି କହୁଛନ୍ କି ଛଅଟା ଧଡ଼ି ବାଲା ବି କହୁଛନ୍। 7000 ଟଙ୍କା। 7000 ଟଙ୍କା ପଡ଼ବା। ଦେଖୁନ୍, ଏଇଟା ହେଲା ତାର ଆଞ୍ଚଲ, ପୁରା ପାଟ ବାଗି। ପାଟ ପିନ୍ଧଲା ବାଗି ଲାଗବା। ପୁରା ହେନ୍ତା ଏକା ଆଉଛେ। ମୋବାଇଲରେ ତ ଜଣା ପଡୁଥିବା ନା, ଆପଣ କ୍ଲାରିଟି ବଢ଼େଇକି ଦେଖିବେ ବେଲେ ତାର ପୁରା ଅରିଜିନାଲ କ୍ଲାରିଟି ଜାନି ପାରବେ। 7000 ଟଙ୍କାରେ ଘିନି ପାରବେ। ତାରପରେ ଦେଖମା। ଏଇଟା ହଉଛେ ରାମା ଗ୍ରୀନରେ ପିଙ୍କ। ରାମା ଗ୍ରୀନରେ ଯେନ୍ଟା ବହୁତ ଡିମାଣ୍ଡିଂ। ଆର୍ କେନ୍ତା ଅଛେ ଦେଖୁନ୍, ସପ୍ଟା ଦେଖୁନ୍, ଗୁଟେ ୟୁନିକ୍ ସପ୍ଟାଟେ ଅଛେ। ୟୁନିକ୍ ସପ୍ଟା ଅଛେ। ବଢ଼ିଆ ଲାଗୁଛେ ଏଇଟା ଦେଖୁନ୍। 8500 ଟଙ୍କା। ଆର୍ ତାର ମାଛ ଧଡ଼ି ବି ଦେଖୁନ୍, ଗୁଟେ ୟୁନିକ୍ କଲର ଅଛେ ମାଛ। ଟାଇପର ଅଛେ। କଲର କମ୍ବିନେସନ ବି ଜବରଦସ୍ତ ଲାଗୁଛେ, ଫଟୋଜେନିକ୍ ଶାଢ଼ୀ ତାର ମାନେ ଏଇଟା। ଏଇଟା ତାର ବ୍ଲାଉଜ ଅଛେ, ବ୍ଲାଉଜରେ ବି ସପ୍ଟା ଡିଜାଇନ ଅଛେ, ୱାର୍କ ଅଛେ। ଆର୍ ତାର ବଡି ଆଉ ଟିକେ ଦେଖିଦେମା। ବଢ଼ିଆ ଲାଗୁଛେ ଏଇଟା। ଆପଣମାନେ ସ୍କ୍ରିନଶଟ କରୁନ୍, ଅର୍ଡର କରୁନ୍। ବହୁତ ଜଣ କହେସନ୍ ଯେ ଯେନ୍ଟା ସୀମା ପିନ୍ଧିଛନ୍ ସେ ଶାଢ଼ୀ ଅଛି କି ନାଇଁ? ହଁ। ତ ହେଥିଲାଗି ଏଇ ଟାଇପର ଏଇଟା ଶାଢ଼ୀ ଅଛି। ହଁ। ଏଇଟା 9000 ଟଙ୍କା ଅଛି। 9000 ଟଙ୍କା। 9000 ଟଙ୍କା, ଯେନ୍ ପିନ୍ଧଲା ଟାଇପର, ହେନ୍ତା ଟାଇପର ଶାଢ଼ୀଟା ଦେଖୁନ୍। ହେନ୍ତା ଟାଇପର ଅଛି। 9000 ଟଙ୍କା ପଡୁଛେ ଦେଖୁନ୍। ଏଇଟା ବ୍ଲାଉଜ ଆସବା। ଏଇଟା ଆଞ୍ଚଲ ଅଛି। ଆଞ୍ଚଲ ଅଛି ଦେଖୁନ୍। ଆର୍ ତାକର ପିନ୍ଧଲା ଏକୁରେଟ ପୁରା ହେଇଟା କେ। ଏକୁରେଟ ହେଇଟା ଅଛି। ହେଇଟା ଦେଖୁନ୍, ପୁରା ହେଇଟା। ଆର୍ ବହୁତ ଲୋକ୍ ପଚରାସନ୍ ବି ଦେଖୁନ୍, ତାକର ଲାଗି ଏଇଟା। ନାନୀ ଯେନ୍ ପିନ୍ଧିଛନ୍ ସେ ଶାଢ଼ୀଟା କେତେ ଟଙ୍କା ବୋଲି ବହୁତ ଲୋକ୍ ପଚରାସନ୍। 10,000 ଟଙ୍କା। 10,000। ଏଇଟା ବ୍ଲାଉଜ ୱାର୍କ ଅଛି, ହେଟା ବିନା ବ୍ଲାଉଜ ୱାର୍କରେ 9000 ପଡବା। ହଁ, ଏଇଟା ବ୍ଲାଉଜରେ ୱାର୍କ ହେଲାଟା। ବ୍ଲାଉଜରେ ୱାର୍କ ଅଛି। 10,000 ପଡବା। 10,000 ଟଙ୍କା ପଡବା ଦେଖୁନ୍। ସେମ୍ ଶାଢ଼ୀ। ସେମ୍ ଶାଢ଼ୀ ପୁରା। ମାନେ ସୋନପୁରର ଶାଢ଼ୀ ଏ। ପୁରା ଦେଖୁନ୍ କେନ୍ତା ଲାଗୁଛେ ଯେ। ପାଟ ପିନ୍ଧଲା ବାଗି ଲାଗବା। ପୁରା ପାଟର ଫିଲ୍ ଆସବା ଦେଖୁନ୍। ଏ ବ୍ଲାଉଜରେ ୱାର୍କ ହେଲା। ଇହାନି ବହୁତ ପସନ୍ଦ କରୁଛନ୍ ବ୍ଲାଉଜ। ଏଟାର କପଡ଼ା ବି ପୁରା 120ରୁ ବି ମଶ୍ଚରାଇଜ। 120, 120 ସୂତାର। ଆର୍ ତାର ବଡି ଟିକେ ଦେଖିଦେମା। ବଡି ଟିକେ ଦେଖ। ବହୁତ ବଢ଼ିଆ ଲାଗୁଛେ। ନାନୀ ଯେନ୍ ପିନ୍ଧିଛନ୍, ହେଇ ଶାଢ଼ୀ ପୁରା ଆକୁରେଟ ଶାଢ଼ୀଟା। ଆପଣ ଏଟା 10,000 ଟଙ୍କାରେ ଘିନି ପାରବେ। 10,000 ବେଲେ ନେ? 10,000। ତାରପରେ ଦେଖମା, ଏଟା ଗୁଟେ ଫୁଲ ବଡି ସପ୍ତା। ଫୁଲ ବଡି ସପ୍ତା ଦେଖୁନ୍, ଏଟା ଗୁଟେ। ଏଟା ସବୁ ପାଟ ଯେନ୍ ବୁନା ହେସି, ହ୍ୟାଡର ଶାଢ଼ୀ। ହ୍ୟାଡର ଶାଢ଼ୀ ଦେଖୁନ୍। ପୁରା ପାଟ ପିନ୍ଧଲା ବାଗିର ଫିଲ୍ ଆସେ। ଧଡ଼ି ଦେଖୁନ୍ କେନ୍ତା ଟିକଲି ସପ୍ତା ଅଛେ, କେତେ ବଢ଼ିଆ ଲାଗୁଛେ। ଏଟାର କ୍ୱାଲିଟି ମାନେ ବହୁତ ବଢ଼ିଆ ରହେସି। ବହୁତ ବଢ଼ିଆ ରହୁଛେ। ଏଟା ଆଞ୍ଚଲ ଦେଖୁନ୍। ଏଟା ହଉଛେ ବଡି। ବଡିଟା ଦେଖୁନ୍। 10,000। 10,000 ଟଙ୍କା। 10,500 କହିଲେ, ହଁ। ଇତାର ବି ବ୍ଲାଉଜରେ ଏନ୍ତି ଡିଜାଇନ ଆସିବା। ବ୍ଲାଉଜରେ ବି ଡିଜାଇନ ଆସବା। ଦେଖୁନ୍, ଏହାନି ଏଟା ବହୁତ ଯେନ୍ଟା ଟ୍ରେଣ୍ଡିଂ ଚାଲିଛେ, ବ୍ଲାଉଜରେ ଡିଜାଇନ ଆସଲାଟା। 10,500 ଟଙ୍କା ପଡବା। ଏଟା 9500। ଏଟା ଗୁଟେ ଦେଖୁନ୍। 9500। 9500। ଡବଲ ଧଡ଼ି ଯେନ୍ଟା ଅଛି, ହେନ୍ତା ଟାଇପର ଅଛେ। ଆର୍ ମଝିନୁ ଦେଖୁନ୍, ସପ୍ଟା ଡିଜାଇନ ଅଛେ। ଆର୍ କଲର ବି ବହୁତ ବଢ଼ିଆ ଲାଗୁଛେ। କଲର ବଢ଼ିଆ ଅଛି, ଟି ବ୍ଲୁ କହେସନ୍ ଏଟାକେ। ଏଟା ହେଲା ତାର ଆଞ୍ଚଲ ଦେଖୁନ୍। ଆଉ 9000 ଟଙ୍କା ପଡବା। 9000 ଟଙ୍କା ପଡବା। ଆମେ ବହୁତ ଜଲଦି, ଆମେ ଆମର ବହୁତ କମ ସମୟରେ ବହୁତ ଶାଢ଼ୀ ଦେଖାବାର ଚେଷ୍ଟା କରୁଛୁଁ, ସେଥିଲାଗି ବୋଲି ଆପଣମାନେ ପେସେନ୍ସରେ ଦେଖୁଥାଉନ୍। ଆଉ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆପଣ ଦେଖବାର୍ କେ ପାଉଛନ୍। ଏଣ୍ଟିକ୍ ଡିଜାଇନ ମାନେ, ୟୁନିକ୍ ଡିଜାଇନ ମାନେ। ଆଉ ଗୋଟେ ବି ବାହାର କଲେ ଦେଖୁନ୍, ଡବଲ ଲହରୀ ସପ୍ତା। କେତେ ବଢ଼ିଆ ଲାଗୁଛେ ଦେଖୁନ୍। 9200 ଟଙ୍କା। 9200। 9200 ଟଙ୍କାରେ ଆପଣ ଏଟା ଘିନି ପାରବେ। ଏଟା ହେଲା ତାର ଆଞ୍ଚଲ। ମୟୂର ଆଞ୍ଚଲ ଅଛି। ମୟୂର ଆଞ୍ଚଲ ଅଛି। ଆର୍ ତାର ବଡିଟା ଦେଖମା, ବହୁତ ବଢ଼ିଆ ଲାଗୁଛେ। 9200 ଟଙ୍କାରେ ଘିନି ପାରମା। ଲକ୍ଷ୍ମୀ ପାଦ ଶାଢ଼ୀଟା। ଏଇଟା ଗୋଟେ ଦେଖୁନ୍, ନୂଆ ସପ୍ତା ଅଛି। ଏଇଟା ବି ସୋନପୁରର ଶାଢ଼ୀ ଏ। ସୋନପୁରର ଶାଢ଼ୀ। 9300। 9300। 9300 ଟଙ୍କା ପଡବା। ଦେଖୁନ୍, ତାଜମହଲ ଡିଜାଇନ ଅଛି। ଏଟାର କଲର ବି ଆସବା, ଆଉ ଗୋଟେ କଲର ଅଛି, ରାମା ଗ୍ରୀନ। ରାମା ଗ୍ରୀନ କଲରରେ ବି ଅଛି। ଏଟା ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା ଅର୍ଡର କରୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ସେମ୍ ଡିଜାଇନ, ବାକି କଲର ଅଲଗା ଅଲଗା। କଲର ଅଲଗା ଅଲଗା। ଯାହାକେ ଯେଟା ପସନ୍ଦ ଲାଗୁଛେ ଅର୍ଡର କରୁନ୍। 9000 କେତେ କହିଲେ କି? 300। 300 ଟଙ୍କା, 9300। 300 ଟଙ୍କାରେ ଏଟା ଘିନି ପାରବେ। ଦିଅ ନା, ଏଟା ଦିଅ। ଏଟା ଗୋଟେ ଦେଖୁନ୍, ଲାଇଟ୍ କଲର ଗୁଟେ, ଅଫିସିଆଲ କଲର ଗୁଟେ, ବଢ଼ିଆ ଲାଗୁଛେ ଦେଖୁନ୍ କେନ୍ତା। ଇଟା ହଉଛେ ଲକ୍ଷ୍ମୀ ପାଦ ଶାଢ଼ୀ। ଲକ୍ଷ୍ମୀ ପାଟ ଶାଢ଼ୀ, ଲକ୍ଷ୍ମୀ ପାଦ। ଲକ୍ଷ୍ମୀ ପାଦ ଶାଢ଼ୀ। ଇଟାର କପଡ଼ା କ୍ୱାଲିଟି ବହୁତ ବଢ଼ିଆ ଅଛେ, ଆଉ ତାର ଧଡ଼ି ବି ବଢ଼ିଆ ଅଛେ। 4600। 4600। 4600 ଟଙ୍କାରେ? 4600 ଟଙ୍କା। ଏତ୍କି ଫାଇନ୍ କ୍ୱାଲିଟି କପଡ଼ା। ବ୍ଲାଉଜ ପିସ୍ ଆସବା। ଆଉ ତାର ଧଡ଼ି ବି ଦେଖମା, କେତେ ବହୁତ ବଢ଼ିଆ କାମ ହେଇଛେ। ପୁରା ଦେଖୁନ୍, ଧଡ଼ି ଟିକେ ଦେଖେଇ ଦଉଛେଁ ପାଖୁ ବି। କେତେ ସୁନ୍ଦର, କେତେ ସଫା କାମ ହେଇଛେ, ଧୁରିଆ ଜଣା ନା ପଡୁଥିବା, ଲେକିନ୍ କପଡ଼ା ବି ବହୁତ ବଢ଼ିଆ ଲାଗୁଛେ। କପଡ଼ା ବି ବହୁତ ବଢ଼ିଆ ଲାଗୁଛେ। ଲକ୍ଷ୍ମୀ ପାଦ ଶାଢ଼ୀ ଏଟା ଘିନି ପାରବେ। ତାରପରେ ଦେଖମା। ଏ ଗୋଟେ ବଢ଼ିଆ ଶାଢ଼ୀ ଅଛି। ଏଟା ବି ବହୁତ ସଫା କାମ ହେଇଛେ, କଟନ ବି ତାର, କଟନ ଶାଢ଼ୀ ବି ତାର ମାନେ ବହୁତ ବଢ଼ିଆ ଲାଗୁଛେ। ଏଟା ହଉଛେ ଆଞ୍ଚଲ। 6500। 6500 ଟଙ୍କା ପଡ଼ବା। ବକ୍ସ ପ୍ୟାଟର୍ନ ଅଛି। ବହୁତ ବଢ଼ିଆ ଲାଗୁଛେ ବକ୍ସ ପ୍ୟାଟର୍ନରେ, 6500 ଟଙ୍କା ପଡ଼ବା। ଆର ଯାହା ଯାହା ରେଟ୍ କହିଲେ ସବୁ ଫିକ୍ସ ହେ ନା? ହଁ, ଫିକ୍ସ। ଫିକ୍ସ ପ୍ରାଇସ୍ ଏଟା ଆପଣମାନେ ଆଫ୍ଟର ଡିସକାଉଣ୍ଟେଡ ରେଟ୍ ଅଛି, ପୁରା ଫିକ୍ସ ରେଟ୍। ଫିକ୍ସ ରେଟ୍ ଅନଲାଇନ୍ ବିକବାଲେ ସୁବିଧା ଥିଲେ, ସେଥିଲାଗି ବୋଲି ଫିକ୍ସ ରେଟ୍ କହିଦେସନ୍ ଯେ ତାକୁ ସୁବିଧା ଅଛି, ଆପଣମାନେ ବାର୍ଗେନିଂ ଆଉ କରି ନା ପାରନ୍। ଏଇଟା ବି ଗୋଟେ ପାଟ ପିନ୍ଧିଲା ବାଗି ଲାଗବା। ସପ୍ତା ଡିଜାଇନ। ସପ୍ତା ଡିଜାଇନ, 9000 ଟଙ୍କା। 9000 ଟଙ୍କା। ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍, ଏଇଟା ବି ବହୁତ ବଢ଼ିଆ ଲାଗୁଛେ। ଡିଜାଇନ ଅଛି। ଏଟା ହେଲା ଦେଖୁନ୍ ତାର ଆଞ୍ଚଲ, ଆଉ ବଡିଟା ଦେଖୁନ୍। ଇଧର ସେ ହର ପ୍ୟାଟର୍ନ ତ। ଜୋରଦାର ଲାଗୁଛେ ଦେଖୁନ୍, ଏଟା ଘିନି ପାରବେ। 9000। 9000 ଟଙ୍କାରେ। ଥିବା। କେତେ ବଢ଼ିଆ ଲାଗୁଛେ। ଏଟା ଗୋଟେ ୟୁନିକ୍ ଷ୍ଟାଇଲର ସପ୍ତା ଅଛେ। ହଁ, ୟୁନିକ୍ ଷ୍ଟାଇଲ। ତେଲିଆ ରୁମାଲ। ତେଲିଆ ରୁମାଲ କହେସନ୍। ଏଟା ତେଲିଆ ରୁମାଲ କହେସନ୍ କେ। ଏଟା ଦେଖୁନ୍ ଆଞ୍ଚଲ। 6400। ବଡି ଯେନ୍ ଡିଜାଇନ ଅଛେ, ଆଞ୍ଚଲରେ ବି ସେ ଡିଜାଇନ ଅଛେ, 6400 ଟଙ୍କା ଏଟା। 6400। କେତେ ଦେଖୁନ୍, କେତେ ହେଭି କ୍ୱାଲିଟି ଶାଢ଼ୀ, କେତେ କମ୍ ଦାମରେ ଆପଣ ଘିନି ପାରବେ 6400 ଟଙ୍କାରେ। ଜଲଦି ଜଲଦି ବୁକିଂ କରୁନ୍, ଅନଲାଇନ ୟା ଅଫଲାଇନ। ଆପଣମାନେ ଘରକେ ଆସଲେ ବି ଶାଢ଼ୀ ଘିନି ପାରବେ, ଆଉ ଅନଲାଇନ ବି ସବୁ ଶାଢ଼ୀ ମଗେଇ ପାରବେ। ତାରପରେ ଏଟା ଗୋଟେ ବାହାର କଲେ ଦେଖୁନ୍। ଇଟା ମାନେ ବିଚିତ୍ରାପୁରୀର ହାଫ ବିଚିତ୍ରାପୁରୀ। ହାଫ, ତାର ମାନେ ବିଚିତ୍ରାପୁରୀ ଟାଇପର ଏକା ଲାଗୁଛେ। ହଁ। ଏଟା ଗୋଟେ କେନା ଗୋଟେ ଜାଣିଥିଲି ମୁଇଁ, ପାସରେ ଡିଜାଇନ। ବିଜୟପୁରୀ। ହଁ। ନାଇଁ, ନାଇଁ, ଏଟା ସପ୍ତା, ସପ୍ତା। ସପ୍ତା ଡିଜାଇନ। 5400। 5400 ଟଙ୍କା। ଏଣ୍ଟିକ୍ ଡିଜାଇନ ଏଟା ହେଲା ତାର ଆଞ୍ଚଲ। ବହୁତ ସୁନ୍ଦର ହେଇଛେ ଶାଢ଼ୀ। ଶାଢ଼ୀ ବର୍ଡର ଅଛି। ଶାଢ଼ୀ ଦେଖବାଟା ବହୁତ ବଢ଼ିଆ ଲାଗୁଛେ। ଅରେଞ୍ଜ ଆଉ ବ୍ଲୁ କଲର କମ୍ବିନେସନ ଅଛି। ବହୁତ ବଢ଼ିଆ ଲାଗୁଛେ ଏଟା। ଏଇଟା ଗୋଟେ ଦେଖିଦେମା। ଏଟା ହେଲା ତାର ଦେଖୁନ୍ କେନ୍ତା କଲର କମ୍ବିନେସନ ଦେଖୁନ୍, ସପ୍ତାରେ ପର୍ପଲ କଲର, ଡିପ୍ ପର୍ପଲ ଅଛି। 4500। ଏଟା 4500 ଟଙ୍କା। ହଁ, ମାତ୍ର 45। ମୁଇଁ 6000, 6500 କହେବେ ବୋଲେ ଦେଖୁନ୍, 4500 ଟଙ୍କାରେ ଦେଖୁନ୍ କେନ୍ତା ଫାଇନ୍ କ୍ୱାଲିଟି ପାଇପାରିବେ। ଏଟା ଆଞ୍ଚଲ। ଆର ଏଟା ହେଲା ତାର ବଡିଟା, କେତେ ବଢ଼ିଆ ଲାଗୁଛେ ଦେଖୁନ୍। ମାତ୍ର 4500 ଟଙ୍କାରେ ଘିନି ପାରବେ। ଜଲଦି ଜଲଦି ବୁକିଂ କରୁନ୍। ଆଉ ବେଶୀ ନାଇଁ, ଆଉ ଦୁଇ ଖଣ୍ଡ ଦେଖମା ମାତ୍ର। ଆପଣମାନେ ଟ୍ରେଡିସନାଲ ପ୍ୟାଟର୍ନ ବିଚିତ୍ରାପୁରୀ। Traditional pattern. 4400 ଟଙ୍କା ପଡ଼ବା ଦେଖୁନ୍। 4400 ଟଙ୍କା। ଏଟା ସବୁବେଲେ ଏଭରଗ୍ରୀନ ଶାଢ଼ୀ ଅଛି। ଆଉ ସବୁବେଲେ ଡିମାଣ୍ଡିଂ ଶାଢ଼ୀ ଏଟା। ଏଟା ଦେଖୁନ୍ ତାର ବଡିଟା କେତେ ବଢ଼ିଆ ଲାଗୁଛେ। 4400 ଟଙ୍କା ନା ଏଟା କହିଲେ? 4400। ମ୍ୟାଥ ଶାଢ଼ୀ। ଏଟା ଦେଖୁନ୍ ମ୍ୟାଥମେଟିକ୍ସ ଶାଢ଼ୀ, ଏଟା ହେଲା ଆଞ୍ଚଲ, ଏଟା ବଡିରେ ଦେଖମା, ଏଟା ଦେଖୁନ୍ ଗଣିତ ଶାଢ଼ୀ ଯେନ୍ଟା କହେସନ୍। ଶାଢ଼ୀ। ଏଟା କଟନରେ ଅଛେ ଦେଖୁନ୍। କଟନରେ। 5800। 5800 ଟଙ୍କା ପଡ଼ବା। କେତେ ସଫା କାମ ହେଇଛେ ଦେଖୁନ୍। ଏଟା ଯେନ୍ ବିଦ୍ୟା ବାଲନ ଯେନ୍ ପିନ୍ଧିଥିଲେ, ହେତିର୍ ଏଟା ଦେଖୁନ୍। ଆଉ ଏଟା ବିଚିତ୍ରାପୁରୀ ଆମେ ଆଉ ଗୁଟେ ଦେଖମା। ପୁରା ନୂଆ କଲର। ନୂଆ କଲର କମ୍ବିନେସନ। ମାଛ ଧଡ଼ିରେ ଅଛେ। ମାଛ ଧଡ଼ିରେ। ଇତାର ରେଟ୍ ହଉଛେ 5300। 5300 ଟଙ୍କା ପଡ଼ବା ଦେଖୁନ୍ ବିଚିତ୍ରାପୁରୀ। ଏଟା ହେଲା ତାର ଆଞ୍ଚଲ। ଆଉ ତାର ଆରଟା ଥିଲା, ସେଟା ଫୁଲ ଧଡ଼ି ଥିଲା। ଫୁଲ ଧଡ଼ି ଥିଲା, ଏଟା ହେଲା ମାଛ ଧଡ଼ି। ଏଟା ତାର ମାନେ ସବକର ପସନ୍ଦ। ପାଟ ପିନ୍ଧଲା ବାଗି ଲାଗବା। ପାଟର ଫିଲ୍ ଆସେ। ବିଚିତ୍ରାପୁରୀରେ ସବୁ କଲର ଆମର ପାଖେ ଅଛି। ବିଚିତ୍ରାପୁରୀ, ଉତ୍କଳ ଲକ୍ଷ୍ମୀ, ପ୍ରାୟ ସବୁ ଭେରାଇଟି ଅଛି। ଯେନ୍ ଭେରାଇଟିର ଖୋଜବେ ସବୁ ପ୍ରକାର ଭେରାଇଟିର ଆମର ପାଖେ ମିଲବା। ମିଲିଯିବା। ତ ଦେଖୁନ୍, ଆସବେ ବେଲେ ବିହାଘରିଆ ସବୁ ସାମାନ ଆମନୁ ନେଇ ପାରବେ। ସେ ଚାହେ ଧୋତି ହଉ, ଗାମଛା ହଉ, ଶାଢ଼ୀ ହଉ, ଡ୍ରେସ ମେଟେରିଆଲ ହଉ, ସବୁ ଜିନିଷ ଆମର ପାଖେ ବିହାଘରିଆ ନେଇ ପାରବେ ଆଉ ବହୁତ ବଢ଼ିଆ ରେଟରେ ନେଇ ପାରବେ। କାହିଁ ଯିବାର ନା ପରେ, ଗୁଟେ ଜାଗାନୁ ସବୁ ପ୍ରକାର ସାମାନ ହିଁ ଗୁଟେ ଆମର ଜାଗାନୁ ସବୁ ଜିନିଷ ପାଇ ପାରବେ। ପାଇ ପାରବେ। ଆଉ ଯେନ୍ ଭେରାଇଟି କହିବେ ବି ଆମେ ଚେଷ୍ଟା କର୍ମା ପାରୁ ପର୍ଯ୍ୟନ୍ତ ଦେବା। ଯେନ୍ଟା ନାଇଁ ଥିଲେ ବି ସେଟା ପୁରା ଯୋଗେଇ ଦେସନ୍ ନା। ନା, ସମ୍ବଲପୁରରୁ ସାଚି ମେହେର ହ୍ୟାଣ୍ଡଲୁମ୍ ନୁ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖାଲେ, ପାଟ ଶାଢ଼ୀ ମାନେ ବି ଦେଖାଲେ, ଆଉ କଟନ ଶାଢ଼ୀ ମାନେ ବି ଦେଖାଲେ। ଆପଣ ମାନେ ଇ ଯେନ୍ ଯେନ୍ ଶାଢ଼ୀ ପସନ୍ଦ କଲେ ଆପଣ ମାନେ ସ୍କ୍ରିନଶଟ କରୁନ୍, ଆଉ ଯେନ୍ ନମ୍ବର ଦିଆହେଇଛେ ସେଠିକି ପଠେଇକରି ଆପଣ ଅନଲାଇନ ଅର୍ଡର କରବେ। ଆଉ ଯଦି ଘରକେ ଭିଜିଟ କରୁଛନ୍ ବେଲେ ତାକର ଘରଟା ହଉଛେ, ଆପଣଙ୍କୁ ଭିଡ଼ିଓର ଷ୍ଟାର୍ଟିଂରେ ବତେଇ ଦେଇଛେଁ, ସେଣ୍ଟ ଜନ୍ ସ୍କୁଲ ଅଛେ, ଯେନ୍ଟା କି ଅଇଁଠାପାଲିନୁ, ସିନ୍ଦୁରପଙ୍କ ରାସ୍ତାରେ ଅଛେ, ସେ ରାସ୍ତା ମଝିନୁ ପଡ଼ୁଛି ନା ଏଟା? ମଝିନୁ ପଡ଼ୁଛି। ମଝିନୁ ପଡ଼ୁଛି, ଆପଣମାନେ ଆସିକରି ଘରକେ ଭିଜିଟ୍ କଲେ ବି ସବୁ ଶାଢ଼ୀ ମାନେ ଘିନି ପାରବେ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍, ଆର୍ ଭିଡିଓଟା ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡିଓ। ଜୟ ମା ସମଲେଇ। ଜୟ ମା ସମଲେଇ।